ଦେଖୁନ୍ ଇ କଲେକ୍ସନ, କେନୁ ଥିଲା ଇ କଲେକ୍ସନ କି ଜାନେ, ଦେଖୁନ୍ ବାହାରି କରି ଆସିଛେ ପୁରା। ଦେଖୁନ୍ ପୁରା ଖାସ୍ କଲେକ୍ସନ। କଲ୍ ମାନେ କରୁଛନ୍, ପ୍ଲିଜ 10, 10:30 ବଜେ ପରେ କଲ୍ ନାଇଁ କରୁନ୍। ଯେନ୍ତା 1 ବଜେ କରିଦଉଛନ୍। ଇ ବାପ ରେ ବାପ। ହେନ୍ତା କଲ୍ ନାଇଁ କରୁନ୍ ପ୍ଲିଜ। ଆଚ୍ଛା, ଆଚ୍ଛା। 10 ବଜେ ପରେ ଲାଷ୍ଟ 10:30 ତକ୍ କରୁନ୍, ତାର ବାଦ ଆଉ ନାଇଁ କରୁନ୍। ହଁ। ସକାଲୁ ପଛେ କରୁନ୍, 6, 6:30, 7 ବଜେ ପରେ କରୁନ୍। ଲେକିନ୍ 10 ବଜେ ପରେ ରାତିର ନାଇଁ କରୁନ୍ ପ୍ଲିଜ। ହଁ, ପୁରା ଲୁଭେଇ ଯିବେ ଇ କଲେକ୍ସନ ଦେଖଲା ପରେ। ଆଉ ଦୁସରା ଶାଢ଼ୀ ମନ ନାଇଁ କରୁନ୍। ଦେଖୁନ୍, ଇ ଶାଢ଼ୀ ହିଁ ନେବେ ବୋଲେ ଆପଣମାନେ। ଏ ଦେଖୁନ୍ କଲେକ୍ସନ, ପୁରା ରଜାଡ଼ି ହାତୀ ଆଞ୍ଚଲ। ଦେଖୁନ୍ ଇ କଲେକ୍ସନ, ବିଲକୁଲ ଆଁଖ୍ ମିଟକି ନାଇଁ ପାରନ୍। ଦେଖି ପାରୁଛନ୍ ମିଲନରେ କେତେ ସୁନ୍ଦର କାମ ଦିଆହେଇଛେ। ଏ ଦେଖୁନ୍ ଆନିମଲ ଆଞ୍ଚଲ, ହାତୀ। ଦେଖୁନ୍ ବ୍ଲାଉଜ ପିସ୍ ବି ରହୁଛେ। ଦେଖୁନ୍ ପୁରା ଶାଢ଼ୀର ଲୁକ୍, ପାଟ ଫେଲ୍ ହେ, ପୁରା ଫେଲ୍ ହେ। ଦେଖୁନ୍ ଇତାର ସାମନେ ପାଟ କିଛି ନୁହେଁ। ଭାଇ ସାହେବ, ଦେଖୁନ୍ ଦିଲ ଖୁଶ କଲେକ୍ସନଟେ ଦେଖାଲେ। ଦେଖୁନ୍ ଶାଢ଼ୀ କଲେକ୍ସନ କମ୍ ଆଉ ଘିନବାର ଲୋକ୍ ବେଶୀ, ତ ଆପଣମାନେ ଟିକେ ଜଲଦି ଜଲଦି ନେବାକେ ଚେଷ୍ଟା କରବେ, ଯେନ୍ଟା ଆପଣମାନଙ୍କୁ ଭଲ୍ ଲାଗୁଛେ। ଆର୍ ଇ ସବ୍ କଲେକ୍ସନ ମାନେ ତୁରନ୍ତ ଭିଡିଓ ଦେଖୁନ୍, ତୁରନ୍ତ ଆସୁନ୍, ତୁରନ୍ତ ଭିଡିଓ। ଆପଣ ହପ୍ତେ ପରେ ଆସବେ, କେନ୍ସି ବି ନାଇଁ ମିଲେ। କିଛି ନାଇଁ ମିଲେ, ସବୁ ସାଫା। 2-3 ଦିନରେ ସାଫା ହେଇଯାଉଛି। ସାଫା। ଦେଖୁନ୍ ସୁମିତ ଭାଇଙ୍କର ନୂଆ ଷ୍ଟକ୍ ଆପଣମାନେ ଦେଖୁନ୍, ଇଟା ଭିତର ଘରେ ସବୁ ରହୁଛେ। ସୁମିତ ଭାଇ, ଜୁହାର। ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ, ଜୁହାର। କେନ୍ତା, ଭଲ୍ ଅଛନ୍? ବଢ଼ିଆ। ବେଲେ ସୁମିତ ଭାଇ, ଆଜି କଲେକ୍ସନ କେନ୍ତା ରହେବା? ଆଜି କଲେକ୍ସନ ଜବରଦସ୍ତ ରହେବା। ଆଚ୍ଛା। ଆଜି ଖାଲି ନୂଆ ନୂଆ କଲେକ୍ସନ ଦେଖୁନ୍। ସବୁ ନୂଆ ନୂଆ। ହଁ, ସପ୍ତା ଫପ୍ତା ହେ, ସବୁ ଏନ୍ତା ନାଇଁ। ଆଜି ଖାଲି ପୁରା ଲେଟେଷ୍ଟ ଡିଜାଇନ ମାନେ ଯେନ୍ କହେସନ୍ ନା, ପୁରା ନୂଆ ନୂଆ କଲେକ୍ସନ। ଆଚ୍ଛା। ଖାଲି ହେଟା ହିଁ ଦେଖାମୁ। ଚଲୋ ଫିର। ସବୁ ଭିଡିଓରେ ଯେନ୍ତା ନୂଆ କଲେକ୍ସନ ଦେଖଉଛୁ, ହେନ୍ତା ଆଶା ଆଜି ବି କିଛି ନୂଆ ରହେବା। ସପ୍ତାହରେ ବି ପୁରା ନୂଆ କଲେକ୍ସନ ଦେଖାମା। ହଁ। ବିହା ଗୁରିଆ ତ ଚାଲିଛେ। ହଁ। ତାର ବାଦ ସାବିତ୍ରୀ ବ୍ରତ। ସାବିତ୍ରୀ ଲାଗି ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଆଇଛେ। ଆଚ୍ଛା, ଦେଖୁନ୍। ଇନୁ କରୁଛୁ। ଆଚ୍ଛା, ଆଜି ମୂଲ ଇନୁ କରୁଛନ୍। ହଁ। ଇଟା ତ ବଡ଼ ଶାଢ଼ୀ ଲେଖେ ଲାଗୁଛେ, ଲେକିନ୍ ବଡ଼ ଶାଢ଼ୀ ନୁହେଁ। ବଡ଼ ଶାଢ଼ୀ ନୁହେଁ। ସାବିତ୍ରୀ ବ୍ରତ ବିହାଘର ଲାଗି ବି ସାନ ସାନ ଶାଢ଼ୀ ମାନେ ବି ନେସନ୍। ଦରକାର ହେସି। ଦରକାର ପଡ଼ସି। ସାନ ସାନ ରେଟ୍ ର, ମାନେ କମ୍ ଦାମ ର। କମ୍ ଦାମ ର। ଯେନ୍ତା କି ଇଟା 2900 ଟଙ୍କାର। ଆଚ୍ଛା, ଇଟା 2900। 2900। ଦେଖୁନ୍, 2900 ଟଙ୍କା ପଡ଼ବା। ଇଟା ଗୋଟେ ଦେଖୁନ୍, ମେହେନ୍ଦି କଲର ରେ। ଆରେ ବାହ। ଶାଢ଼ୀ ବନା ହେଇଛେ। ସତକେ ସତ୍ ସୁମିତ ଭାଇ ଯେନ୍ତା କହେଲେ, ମାନେ କମ୍ ଦାମରେ 2700 ଟଙ୍କାରେ ଦେଖୁନ୍। ପୁରା ବଡ଼ ଶାଢ଼ୀ ଲେଖେ କଲେକ୍ସନ, ମାତ୍ର 2700। 2700, ମାତ୍ର 2700। 2700 ରହେବା। ଏ ଦେଖୁନ୍। କଲର ରେ ଡବଲ ଧଡ଼ି। ଆଚ୍ଛା, ଡବଲ ଧଡ଼ିରେ ପ୍ରଜାପତି। ପ୍ରଜାପତି ଡିଜାଇନ ଅଛି। 3000 ଟଙ୍କା ଦେଖୁନ୍। 3000 ଟଙ୍କା। 3000। ଦେଖୁନ୍। ଡବଲ ଧଡ଼ିରେ 3000। ଡବଲ ଧଡ଼ିରେ ଏଇଟା 3000 ଟଙ୍କା ପଡ଼ବା। ତାର ବାଦେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଦେଖୁନ୍, ଆର୍ ଗୋଟେ ଭେରାଇଟି ଦେଖି ପାରୁଛନ୍, ମିଲନ ବାନ୍ଧ ପଡ଼ିଛେ। 2900 ଟଙ୍କା। 2900। ହଁ। ଦେଖୁନ୍। 2900 ଟଙ୍କା। 2900 ଟଙ୍କା ଏଇଟା ଆପଣମାନଙ୍କୁ ପଡ଼ବା। ଠିକ୍, ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। ନୂଆ ଖାସ୍ କଲେକ୍ସନ ଟେ ଦେଖୁନ୍। ନୂଆ ଆଉ ପୁରା ଖାସ୍। ପୁରା ଖାସ୍। ଆଚ୍ଛା। ଗ୍ରୀନ କଲର ରେ। ଦେଖୁନ୍, ରାମା ଗ୍ରୀନ କଲର କମ୍ବିନେସନ ରେ କଲେକ୍ସନ ଦେଖୁନ୍। ପୁରା କମ୍ ଦାମରେ ବଡ଼ ବଡ଼ ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଏଇଟା ଦେଖୁନ୍। ଫୁଲ ବଡି ଦେଖୁନ୍। କଲେ କାମ ଦେଖି ପାରୁଛନ୍ କେନ୍ତା ରହୁଛେ। ରାମା ଗ୍ରୀନ ସାଙ୍ଗେ ବ୍ଲାକ୍ ଅଛେ। ଆଉ ଏଇଟା ପଡ଼ିବା 3100 ଟଙ୍କା। 3100। 3100 ଟଙ୍କା ପଡ଼ବା। ଠିକ୍, 3100। ଏନ୍ତା ଏନ୍ତା ଖାସ୍ ଖାସ୍ କଲେକ୍ସନ ମାନେ ଦେଖୁନ୍ ବହୁତ ଅଛେ। କାଣା କେ ଦେଖାମା, କାଣା କେ ନାଇଁ ଦେଖାମା, ଆମେ ନିଜେ ଜାନି ନାଇଁ ପାରୁ। କନଫ୍ୟୁଜନ ଅଛେ। ଦିମାଗ କାମ ହିଁ ନାଇଁ କରାର ବୋଲ। ଦେଖୁନ୍। ଦେଖୁନ୍। ଏଟା ବି 2900 ଟଙ୍କା। 2900। ହଁ। ଦେଖି ପାରୁଛନ୍, ପୁରାପୁରି ନୂଆ ଡିଜାଇନ ରେ କଲେକ୍ସନ ଟେ ଆସିଛେ। ଏନ୍ତା କଲେକ୍ସନ ମାନେ ବହୁତ ଅଛେ, ଆପଣ ଘରକେ ଖାଲି ଭିଜିଟ କରୁନ୍, ମିଲିଯିବା। ମିଲିଯିବା। ବେଶୀ ନାଇଁ ଦେଖୁନ୍, ବହୁତ କମ୍ ଦେଖାମା। ଆଚ୍ଛା। ଇନୁ ଥୋପେ ଥୋପେ ଅଛେ, ଭିତରେ ବି ଆପଣ ଦେଖିଲେ ଶୋ କରାହେଇଛେ। ହଁ। ଥୋପି ଥୋପି ଅଛେ। ଫିର୍ ଯେନ୍ଟା ଦେଖାବାର କଥା ହେଟା ଦେଖଉଛୁ ଆଜିକା। ଚଲୋ ଫିର୍ ଠିକ୍ ହେ। ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଦେଖୁନ୍, ଇ ଶାଢ଼ୀ ଆପଣମାନଙ୍କର ଲାଗି ପୁରା ନୂଆ କାମରେ ଆସିଛେ। ଦେଖି ପାରୁଛନ୍, ଇ ଶାଢ଼ୀ କେତେ ସୁନ୍ଦର ହେଇଛେ। ହାତୀ ସାଙ୍ଗେ ଡବଲ ମାଛ, ତାର ସାଙ୍ଗେ ପଦମ ଫୁଲ ସାଙ୍ଗେ ଫେର୍ ମୟୂରୀ। ଦେଖି ପାରୁଛନ୍, ସବୁ କିଛି ଡବଲ ଡବଲ ରହୁଛେ। ଏଇଟା ଦେଖୁନ୍ ତାର ଆଞ୍ଚଲ। ଦେଖିଲେ? ବଡି ସାଇଡ୍ ଦେଖିଦେମା। ଏ ଦେଖୁନ୍। ଆଚ୍ଛା। ମାତ୍ର 3400 ଟଙ୍କା। 3400। 3400 ଟଙ୍କା। 3400। ଠିକ୍। ଆମର ସାଙ୍ଗେ ଜୁଡ଼ି ହେଇକି ରହୁନ୍ ପୁରା, ଇ ଯାହା ଥାପି କଲେକ୍ସନ ଅଛେ ସବୁ ଦେଖମା। ଏଇଟା ଗୋଟେ ଦେଖୁନ୍, କଲେକ୍ସନ। ଆରେ ବାହ, ଏଇଟା ଗୋଟେ ବ୍ଲାଉଜ ପିସ୍ ବାଲା ହେ। ବ୍ଲାଉଜ ପିସ୍ ବାଲା ହେ? ହଁ, ବ୍ଲାଉଜ ପିସ୍ ବାଲା। ମୁଇଁ ଭାବୁଥିଲି ଏଇଟା ସ୍କୁଲ ଦିଦି ଶାଢ଼ୀ ଆଜ୍ଞା ବୋଲି ଭାବୁଥିଲି। ଦେଖୁନ୍, ତାର ଆଞ୍ଚଲ ଦେଖୁନ୍, କେତେ ସାଫ ଆଉ କେତେ ବଢ଼ିଆ ଆଞ୍ଚଲ ଦେଇଛେ। ଆଞ୍ଚଲଟା ବହୁତ ସୁନ୍ଦର କାମ ଦିଆ ହେଇଛେ। ଏଇଟା ତାର ଫୁଲ ଦେଖୁନ୍, ଫୁଲ ବଡିର ୱାର୍କ। ଆଚ୍ଛା। ଏଟା ମାତ୍ର 4000 ଟଙ୍କାର। 4000 ଟଙ୍କା। ହଁ। ଠିକ୍, ଇ ଶାଢ଼ୀଟା 4000ରେ ଆସିଯିବା। ତାର ବାଦେ ଦେଖମା। ତାର ବାଦେ ଏଇଟା ଗୋଟେ ଦେଖୁନ୍। ମଠା କଲରରେ। ଦେଖୁନ୍, ମଠା ଆଉ ଲାଲ କଲରରେ। ଏଟା ଦେଖୁନ୍, 4300 ଟଙ୍କାର। 4300। 300, ଦେଖିଲେ? ଏଇଟା ଗୋଟେ ଦେଖୁନ୍। ନର୍ତ୍ତକୀ ପ୍ୟାଟର୍ନରେ ଦେଖୁନ୍। 3800 ଟଙ୍କାର ଏଇଟା ଆଞ୍ଚଲ ତାର। ଏଟା ତାର ଫୁଲ ବଡି ଦେଖୁନ୍। 3800। 3800 ଟଙ୍କା। ଦେଖୁନ୍, 3800 ଟଙ୍କା ଲାଗବା। ବ୍ଲାକ୍ କଲରରେ ଅଛି। କେତେ ବଢ଼ିଆ ଡିଜାଇନ ଦେଇଛି। ଦେଖୁନ୍, ପୁରା ଶାଢ଼ୀର ଲୁକ୍ ଆପଣମାନେ ଦେଖିପାରୁଛନ୍, 3800 ରହେବା। ଏଇଟା ଗୋଟେ ଦେଖୁନ୍, 3D pattern. 3D pattern. ଓହୋ ଭାଇ, ଦେଖୁନ୍, ପୁରା ଷ୍ଟାର ଷ୍ଟାର ଲେଖେ ୱାର୍କ ରହୁଛେ। ହଁ, ଷ୍ଟାର ଷ୍ଟାର ଲେଖେ ଅଛି, ଦେଖୁନ୍। ଦେଖୁନ୍, ବ୍ଲୁ ରେଡ୍। ଦେଖୁନ୍, କେତେ ସୁନ୍ଦର କଲେକ୍ସନ। 4300 ଟଙ୍କାର। 4300। 300। 4300 ଟଙ୍କା। ବଢ଼ିଆ ତ। ଦେଖୁନ୍ ଇ କଲେକ୍ସନ। Black colour. ଆଚ୍ଛା। ଏ ଦେଖୁନ୍। ପୁରା ଲେଟେଷ୍ଟ କଲେକ୍ସନ। ମେହେନ୍ଦୀରେ ବ୍ଲାକ୍। ହଁ, ଏଟା 4200 ଟଙ୍କା। 4200। ଶାଢ଼ୀର ଲୁକ୍ ଆପଣମାନେ ଦେଖିପାରୁଛନ୍। ଦେଖୁନ୍। 4200 ଟଙ୍କା। ଆରେ ବାହ, ଏଟା ରାମା ଗ୍ରୀନରେ ରେଡ୍। ରେଡ୍ ଅଛି, ଦେଖୁନ୍। ଏଟା 4200 ଟଙ୍କା। 4200। ଯେନ୍ଟା ପସନ୍ଦ ହଉଛେ ଖାଲି ସ୍କ୍ରିନଶଟ ମାରିକରି ପଠେଇଦେବେ, ଆପଣ, ମତଲବ ଆମକୁ ସ୍କ୍ରିନଶଟ ମାରିକରି ପଠେଇଦେବେ। ଆମେ ଫୁଲ୍ ଫଟୋ ହେବା ବେଲେ ସେଣ୍ଡ କରିଦେମୁ, ଆଭେଲେବଲ୍ ଥିବା ବେଲେ ଡାଇରେକ୍ଟ ବୁକ୍ କରିଦେମୁ। ଚଲୋ ଫିର୍ ଠିକ୍ ହେ। ହଁ। ଦେଖୁନ୍। ଏଟା ଗୋଟେ ଦେଖୁନ୍। ଶାଗୁଆରେ ନୀଲି ଦେଖିପାରୁଛନ୍, ପୁରା ଭଲ୍ ଭାବେ ଦେଖୁନ୍ ଶାଢ଼ୀର ଲୁକ୍। ଆଞ୍ଚଲଟା ଦେଖିଲେ, ବଡି ସାଇଡଟା ଦେଖୁନ୍। Body side. ଏଟା 4600 ଟଙ୍କା। 4600। ଦେଖୁନ୍। ଏଟା ଗୋଟେ ଦେଖୁନ୍। ଆରେ ବାହ! ପୁରା ବଢ଼ିଆ। ନୂଆ କଲେକ୍ସନ। ଆଉ ମାଛ ଧଡ଼ି ଅଛି। ମାଛ ଧଡ଼ି, ଫେର୍ ପୁରା ନୂଆ ଡିଜାଇନ ପଡ଼ିଛେ, ଦେଖିପାରୁଛନ୍। ପୁରା ନୂଆ ଲୁକ୍‌ରେ ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଏଟା ତାର ଆଞ୍ଚଲ। ଏଟା ତାର ଫୁଲ୍ ବଡି। ଟିକେ ଫ୍ୟାନ୍ସି ଲୁକ୍ ଆସୁଛେ, ଦେଖୁନ୍। ଏଟା କେତେ କହୁଛନ୍? ଏଟା ପଡ଼ିଯିବା 5000 ଟଙ୍କା। 5000 ଟଙ୍କା। ଦେଖମା ଆଉ କେନ୍ କିସମର କଲେକ୍ସନ ବାହାରିବା। ଏଟା ଗୋଟେ ଦେଖୁନ୍, ପିଙ୍କ କଲର। ଆଚ୍ଛା, pink blue. Pink colour blue. ଦେଖୁନ୍ ଇତାର ଧଡ଼ି। ଦେଖିଲେ? ଦେଖମା ଇଥି କେନ୍ତା କାମ ରହେବା। ଏ ଦେଖୁନ୍, ପୁରା ଆଞ୍ଚଲ ବଡି। ଏଟା ଆପଣଙ୍କୁ ପଡ଼ିଯିବା 5200। 5200। ଠିକ୍। ଆଉ ଗୋଟେ କଲର ଅପସନ୍ ଆଭେଲେବଲ୍ ଅଛି, ରାମା ଗ୍ରୀନ କଲର। 5200। 5200। ଠିକ୍, ଠିକ୍। ଯୁଡ଼େ କଲର, ଯେନ୍ଟା ଯୁଡ଼େ କଲର ଆଭେଲେବଲ୍ ହବାର କଥା, ଯୁଡ଼େ କଲର ଦେଖେଇ ଦେଇଛ, ଶୋ କରିଦେଇଛ। ଏଟା ଗୋଟେ ଦେଖୁନ୍, ମସ୍ତ ଡିଜାଇନ। ଦେଖୁନ୍, ଆପଣମାନେ ଦେଖୁନ୍ ସାର୍, ଘିନି ପକାବେ, କାମ ଯେନ୍ କିସମେ ହେଇଛେ। ଦେଖୁନ୍। ତାର ଆଞ୍ଚଲ। ହଁ, ଆଞ୍ଚଲଟା ଦେଖିନେଲା। ଆଞ୍ଚଲଟା ଦେଖିଲେ। ବଡି ସାଇଡଟା ଦେଖିଦେମା। ଇଥି ବ୍ଲାଉଜ ପିସ୍ ଆସବା ନି କେଁ? ଆସବା। ଏଟା ତାର ଫୁଲ୍ ବଡି ଦେଖୁନ୍। ଆଚ୍ଛା, ଦେଖୁନ୍। ତ ଇଟା କେତେରେ ଛାଡ଼ବେ ଇଟା? ଏଟା 5200। 5200 ଟଙ୍କା। ଏଟା ଗୋଟେ ଦେଖୁନ୍, ପୁରା ଲାଇଟ୍ ରାମା ଗ୍ରୀନରେ। ପୁରା ନୂଆ କଲର। ଆଚ୍ଛା। ବନା ହେଇଛେ। ଖାସ୍ ଡିଜାଇନ ଦିଆ ହେଇଛେ, ଦେଖୁନ୍। ଡିଜାଇନ ଦେଖୁନ୍, ରାମା ଗ୍ରୀନରେ ପୁରାପୁରି ନୂଆ ଡିଜାଇନରେ ଆସିଛେ। ଆଉ ଇତାର ଆଞ୍ଚଲଟା ଦେଖୁନ୍, ପୁରା ସାଇନିଂ ବାଲା ଆଞ୍ଚଲ। ପୁରା ସାଇନିଂ ଆଞ୍ଚଲ। ଆଚ୍ଛା, ଆଚ୍ଛା। ଏଇଟା ପଡ଼ିଯିବା 5200। 5200। ହଁ, ଏଇଟା ବି। ପୁରା ନୂଆ ନୂଆ କଲେକ୍ସନ ଦେଖୁନ୍, 5200। ଆପଣମାନଙ୍କୁ ସର୍ଟ ସର୍ଟ ହିସାବେ ଦେଖା ହଉଛେ, ଯେନ୍ କଲେକ୍ସନ ଭଲ୍ ଲାଗୁଛେ, ଆପଣମାନେ ସ୍କ୍ରିନଶଟ ପଠାବେ, ଫୁଲ୍ ଫଟୋ ପାଇଯିବେ। ଷ୍ଟକ୍ ଥିବା ବେଲେ ସାଙ୍ଗେ ସାଙ୍ଗେ ଅର୍ଡର ଦେବେ। ସାଙ୍ଗେ ସାଙ୍ଗେ ଅର୍ଡର ଦେବେ। ଏଇଟା ଗୋଟେ ଦେଖୁନ୍। 5200। 5200। ଏଇଟା ଗୋଟେ ଦେଖୁନ୍। ଦେଖୁନ୍, 5200। ଅଲଗ ଅଲଗ ପ୍ୟାଟର୍ନ ରହୁଛେ, ବାକି ରେଞ୍ଜ ସମାନ ରହୁଛେ। ରହୁଛେ। ଦେଖିଲେ ଆପଣମାନେ? ପସନ୍ଦ ଲାଗୁଛେ, ଆପଣ ଡାଇରେକ୍ଟ ଅର୍ଡର ଦଉନ୍। ଡାଇରେକ୍ଟ। Direct order. ଦେଖୁନ୍, ଇ ଭେରାଇଟି। ଏଇଟା ବି ଗୋଟେ 5200 ର। ଆଚ୍ଛା, ଏଇଟା ବି 5200 ରେଞ୍ଜରେ ଆସିଯିବା। ଦେଖୁନ୍, ଆପଣମାନେ 5200 ରେଞ୍ଜରେ ପାଇବେ। ଦେଖମା, ଆରେ ବାହ, ଫୁଲ୍ ବଡି ସାଇନିଂରେ ରହୁଛେ ଦେଖୁନ୍। ଇତାର କାମ ଆପଣମାନେ ପାଖୁ ଦେଖୁନ୍, ଧଡ଼ିଟା ଦେଖିଲେ ପୁରା ବଡିଟା ଦେଖୁନ୍, କୁଠିରେ ଆନିମଲ୍ସ ରହୁଛନ୍। ଦେଖୁନ୍, ଆଞ୍ଚଲ। ଆଞ୍ଚଲ। ବଡି ସାଇଡଟା ଦେଖିଦେମା। ବଡି ସାଇଡ ଦେଖୁନ୍। ଆଚ୍ଛା। ସବକର ଆଞ୍ଚଲ ଏଥିଲାଗି ନା ଦେଖାବାର, କାହିଁକି ବହୁତ ଲମ୍ବା ଭିଡିଓ ହେଇଯାଉଛି ତ। ଏଥିଲାଗି ବହୁତ ରେୟାର ଦେଖଉଛୁ, କାହିଁକି ଏତେ ଶାଢ଼ୀ କଭର କଲା ବେଲେ କମ୍ ସେ କମ୍ 40-45 ମିନିଟ୍ ରହିଯିବ, କିଏ ଦେଖବାର ନାଇଁ ଚାହୁଁ। ହେତ୍କି କାହାର ପାଖେ ଟାଇମ୍ ବି ନାଇଁ ନା। ଏଇଟା କେତେ ଛାଡ଼ବେ ଏଇଟା? ଏଇଟା 5400 ଟଙ୍କା। 5400। 5400। ଏଇଟା ଗୋଟେ ଦେଖୁନ୍, ଲାଇଟ୍ କଲର। ଦେଖୁନ୍, ସେ ଗ୍ରେ ଆଉ ମେରୁନ୍ କଲରରେ ଦେଖୁନ୍। କେତେ ବଢ଼ିଆ ପ୍ୟାଟର୍ନ ହେଇଛେ। ବହୁତ ସୁନ୍ଦର ୱାର୍କ ଦିଆ ହେଇଛେ, ମାନେ କହେବାକେ ଗଲେ ଆୱାର୍ଡ ୱିନିଂ କଲେକ୍ସନ ହେ। ଦେଖୁନ୍, ତାର ଫୁଲ୍ ବଡି। କେତେ ସୁନ୍ଦର ଡିଟେଲରେ ୱାର୍କ ଦିଆ ହେଇଛେ। ଏଇଟା ପଡ଼ିଯିବା 5200 ଟଙ୍କା। 5200। ଦେଖୁନ୍। ପୁରା ନୂଆ କଲେକ୍ସନ। ପୁରା ଗାର ଘିଚଲା ଲେଖେ ଡିଜାଇନ। ଆପଣମାନେ ଦେଖୁଥିଲେ, ଦେଖୁଥିବେ। ପୁରା ନୂଆ ନୂଆ ଭେରାଇଟି। ପୁରା ନୂଆ କଲେକ୍ସନ। ଦେଖୁନ୍, ପୁରା ନୂଆ ଭେରାଇଟି। କାମ ଆପଣମାନେ ଦେଖିପାରୁଛନ୍। ତାର ଆଞ୍ଚଲ ଦେଖୁନ୍, କେତେ ବଢ଼ିଆ ଆଞ୍ଚଲ ହେଇଛେ। ଡିଟେଲରେ ତାର ମୁହଁ ବଡି ସାଇଡଟା ଦେଖିଦେମା। ଦେଖୁନ୍। ବ୍ଲୁ କଲରରେ ବ୍ଲାକ୍ ଅଛି। ଏଇଟା 5500 ଟଙ୍କା। 5500। ଠିକ୍। ଦେଖମା, ଆଉ କେନ୍ କିସମର କଲେକ୍ସନ ବାହାରିବା। ଦେଖୁନ୍, ମିଲନ ଶାଢ଼ୀ ପ୍ଲସ୍ ବ୍ଲାଉଜ ପିସ୍ ବାଲା। ଆଚ୍ଛା, ଆଚ୍ଛା, ମିଲନ ଶାଢ଼ୀ ପ୍ଲସ୍ ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା, ହଁ। ଦେଖୁନ୍, ମୋର୍ ହିସାବେ ଇ କଲେକ୍ସନ ଆପଣମାନଙ୍କର ଲାଗି ପୁରାପୁରି ନୂଆ ଏ, ମୋର୍ ଲାଗି ତ ପୁରା ନୂଆ ଏ। କେତେ ବଢ଼ିଆ ଆଞ୍ଚଲ ଦେଇଛେ ଦେଖୁନ୍। ପୁରା ସାଫ ଆଞ୍ଚଲ। ପୁରା ଛୋଟ ଛୋଟ କାମ। ଏଟା ବ୍ଲାଉଜ ପିସ୍। Blouse piece. ବଢ଼ିଆ ମିଲନ ଶାଢ଼ୀରେ ବ୍ଲାଉଜ ପିସ୍। ଏଟାକେ ପିନ୍ଧବା ବେଲେ ବହୁତ ବଢ଼ିଆ ଲାଗେ। ଏଟା ପୁରା ମାତ୍ର ପଡ଼ିବ 4800 ଟଙ୍କା। ପୁରା ଅଫିସର ଲେଖେ କଲେକ୍ସନ ଦେଖୁନ୍। 4000 କେତେ ବୋଇଲେ? 800। 800 ଟଙ୍କା। ହଁ। ଠିକ୍। Plus blouse piece. Blouse piece, matching blouse ପିସ୍‌ର ଟେନସନ୍ ନାଇଁ ନ। ଦେଖୁନ୍, ଆଉ ଗୁଟେ ପୁରା ଜେଣ୍ଟଲ କଲେକ୍ସନ ଦେଖୁନ୍। ଏଟା ଗୋଟେ 5000 ଟଙ୍କାର, ପୁରା ଅରେଞ୍ଜ କଲର, ଏଟା ମଠା କଲର ହଉଥିଲା, ଅରେଞ୍ଜ କଲର ଦିଆ ହେଇଛେ। ଏଟା 5000। 5000। ଠିକ୍। ଏଟା ମିଲନ। ଏଠି ବ୍ଲାଉଜ ପିସ୍ ନା ଆଭେଲେବଲ୍ ନା ରହେ, ଏଟା ବି 5000 ଟଙ୍କା। ଆଚ୍ଛା, ଏଥି ବ୍ଲାଉଜ ପିସ୍ ନାଇଁ ରହେ? ହଁ, ଏଟା ବି 5000। ତାର କଲର ଅପସନ୍ସ ଅଛେ, ଗ୍ରୀନ କଲର ଦେଖୁନ୍। ଆଚ୍ଛା, ଆଚ୍ଛା, ଏ ଦେଖୁନ୍, ଗ୍ରୀନ। Green colour. ପୁରା ସେମ୍ ବାହାରିବା? ସେମ୍ ବାହାରିବା, 5000 ଟଙ୍କା। 5000 ଟଙ୍କା। ଠିକ୍। ହଁ, ଏଟା ଗୋଟେ ଦେଖୁନ୍। ଏଟା ବି ବଢ଼ିଆ ଲାଗବା ଆପଣମାନଙ୍କୁ। ଡିଜାଇନ ଦେଖମା କେନ୍ତା ରହୁଛେ ଯେ। ଦେଖୁନ୍, ମିଲନ କାମ ଇଥି ପଡ଼ିଛେ, ନର୍ତ୍ତକୀ ରହୁଛେ। ଏଟା ଦେଖୁନ୍, ବ୍ଲାଉଜ ପିସ୍ ଅଛେ ଏଥି ବି। ଏଥି ବ୍ଲାଉଜ ପିସ୍ ରହୁଛେ। ହଁ, ଦେଖୁନ୍। ବହୁତ ସୁନ୍ଦର ଭେରାଇଟି ଦେଖିଛନ୍, ପୁରା ମନ ଲୁଭନିଆ ହେଇଛେ। ଇଟା 4500 ଟଙ୍କା। 4500 ଟଙ୍କା। ଆଚ୍ଛା, ଦେଖମା, ଆଉ କେନ୍ କିସମର କଲେକ୍ସନ ବାହାରିବା। ଆରେ ବାହ! ରେଡ୍ ସାଙ୍ଗେ ବ୍ଲୁ ଆଞ୍ଚଲ। ରେଡ୍ ସାଙ୍ଗେ ବ୍ଲୁ। ବ୍ଲୁ ଆଞ୍ଚଲ। ଦେଖୁନ୍। ତାର ଆଞ୍ଚଲ। ପୁରା ହେଭି ହେଭି ୱାର୍କ ଉପରେ ଦେଖଉଛନ୍, ଆଉ ପ୍ରାଇସ୍ ପୁରାପୁରି ରିଜନେବଲ ବତଉଛନ୍, ଦେଖୁନ୍। ଇଟା 4800 ଟଙ୍କା। 4800। ତାର ବାଦ ଆଉ ଦେଖୁନ୍ ଖାସ୍ ଖାସ୍ କଲେକ୍ସନ ବେଲେ, ଆଉ ଦେଖୁନ୍, ଆଉ ଖାସ୍ କଲେକ୍ସନ। ଦେଖୁନ୍, ଖାସ୍ ବେଲେ ପୁରା ଖାସ୍ କଲେକ୍ସନ ଦେଖୁନ୍। ଆପଣମାନେ ସୁମିତ ଭାଇଙ୍କର କେନ୍ସି ଭିଡ଼ିଓ ଦେଖି ନାଇଁ ଥିବେ କି କେନ୍ସି ବେପାରୀ ଆଇକର ଘରୁ ଦେଖି ନାଇଁ ଥିବେ। ଦେଖୁନ୍, ଖାସ୍ ବେଲେ ପୁରା ଖାସ୍ କଲେକ୍ସନ। ଏଟା ତାର ଫୁଲ୍ ବଡି ଦେଖୁନ୍, ଏଟା ମାତ୍ର 6000 ଟଙ୍କାର କଲେକ୍ସନ। 6000 ଟଙ୍କା। ବିଲକୁଲ ବି ହାତ ଛଡ଼ା ନାଇଁ କରୁନ୍, ଆପଣଙ୍କୁ ଯେନ୍ଟା ଭଲ ଲାଗୁଛେ ନେଇଯାଉନ୍। ଏଟା ୟେଲୋ କଲରରେ 5500 ଟଙ୍କାର କଲେକ୍ସନ। 5500। ଆଚ୍ଛା, ଦେଖମା, ହେ ରେଞ୍ଜରେ କିଛି ବାହାରିବା? ଆଉ ଗୋଟେ ବାହାରବା ତ। ଚଲବା, କିଛି ନାଇଁ, କଣ୍ଟିନ୍ୟୁ କରୁନ୍, ମଝିରେ ଆସବା ବେଲେ ଦେଖିନେମା। ଦେଖୁନ୍ ଇ ଭେରାଇଟି। ଆରେ ବାହ! ଏଟା 4600 ଟଙ୍କାର କଲେକ୍ସନ। ଆଚ୍ଛା, 4600। ମାଫ କରବେ, ଆଜିର ଭିଡ଼ିଓକେ ବହୁତ ସର୍ଟ ସର୍ଟ ହିସାବେ କରା ହଉଛେ, କେହି ଦୁଖମନା ନାଇଁ ହେବେ। ଏଟା 4400 ଟଙ୍କାର କଲେକ୍ସନ। 4400। 400। ଏତ୍କିରେ ବି ଶାଢ଼ୀ ପୁରା ଜଣା ପଡ଼ିଯିବ କାଣା ଅଛି, କାଣା। ଦେଖୁନ୍, ଇଟା ଭଲ୍ ଲାଗୁଛେ ମାନେ ସ୍କ୍ରିନଶଟ ପଠେଇଦେବେ, ଫୁଲ୍ ଫଟୋ ମିଲିଯିବା। ଏଟା ଗୋଟେ ଦେଖୁନ୍। 5200 ଟଙ୍କା। 5200। ଦେଖିପାରୁଛନ୍, ଦେରି ନାଇଁ କରବେ, ସାଙ୍ଗେ ସାଙ୍ଗେ ଅର୍ଡର ଦେବେ, କାହେଲେ ଯେ ଷ୍ଟକ୍ ରହିବାଟା ମୁସ୍କିଲ ହେ। ବହୁତ ଲୋକ୍ ଦେଖୁଛନ୍, ସାଙ୍ଗେ ସାଙ୍ଗେ ଅର୍ଡର ହେଇଯାଉଛେ। ଏଟା ଦେଖୁନ୍। ଏଟା 5000, ସରି, 4500 ଟଙ୍କା। 4500। ଦେଖିପାରୁଛନ୍, ଗୁଟେ ଗୁଟେ ଟେରାକୋଟା ସାଇନିଂ ହଉଛେ। ଆର୍ ଏଟା ଦେଖୁନ୍। Orange colour. Orange colour. ଏଥି ବି ଆନିମଲ୍ସ ପ୍ୟାଟର୍ନ ରହୁଛେ, ସପ୍ଟା ଧଡ଼ି ବି ପଡ଼ିଛେ। ଦେଖୁନ୍, ଆଞ୍ଚଲଟା ଦେଖିଲେ, ଦେଖୁନ୍ ବଡି ସାଇଡ୍ ଅରେଞ୍ଜ କଲରରେ ବହୁତ ବଢ଼ିଆ ଲାଗୁଛେ ଏଇଟା। ଆଚ୍ଛା, ଏଇଟା କେତେ ତକ୍ ଆସିଯିବା ସୁମିତ ଭାଇ? ପଡ଼ିବା 5000 ଟଙ୍କା। 5000 ଟଙ୍କା। ବଢ଼ିଆ, ଏଇଟା 5000 ଟଙ୍କାରେ ଆସିଯିବା। ଆଉ ଦେଖମା, ତାରପରେ ଆଉ କାଣା ବାହାରିବା। ଦେଖୁନ୍, ପୁରା ନୂଆ। ୱାଓ, ପୁରା ସାଇନିଂ କଲେକ୍ସନ। ଦେଖୁନ୍, କେତେ ଛୋଟ ଛୋଟ କାମ ଦିଆ ହେଇଛେ, ଆପଣମାନେ ଦେଖିପାରୁଛନ୍। ଇତାର ଟିକେ ଦେଖିଦେମା ଇନସାଇଡ୍ ୱାର୍କ। ଆରେ ବାପରେ, ଆଞ୍ଚଲ ବି ସାଇନିଂ ରହୁଛେ, ଆପଣମାନେ ଦେଖିପାରୁଛନ୍। ତାର ବାଦେ ବ୍ଲାଉଜ ପିସ୍ରେ ଦେଖୁନ୍, ୱାର୍କ ବି ଆସୁଛେ। ଧଡ଼ିଟା ଆପଣମାନଙ୍କୁ ଭଲ ଭାବେ ଦେଖେଇ ଦଉଛେ। ଆରେ ଦେଖୁନ୍, ଆର୍ ବଡି ସାଇଡ୍ଟା ତ ଦେଖି ସାରିଛନ୍। 6000 ଟଙ୍କା। 6000? ପୁରା 6000 ଟଙ୍କା। ପୁରା ରାଉଣ୍ଡ ଫିଗର? ପୁରା ରାଉଣ୍ଡ 6000 ଟଙ୍କା। ରାଉଣ୍ଡ ଫିଗର 6000, fix price. Fix price 6000। 6000 ଟଙ୍କା। ପୁରା ସାଇନିଂ କଲେକ୍ସନ। ଠିକ୍, କଣ୍ଟିନ୍ୟୁ କରୁନ୍। ଦେଖୁନ୍। ଏଇଟା ଦେଖୁନ୍। ଷ୍ଟାରରେ। ଆଚ୍ଛା, ଯେନ୍ଟା ଇହାଦେ ଚଲୁଛେ। ଚଲୁଛେ। ଏଇଟା 5300 ଟଙ୍କାର ଶାଢ଼ୀ ହେ। 5300ରେ ଷ୍ଟାର ସପ୍ଟା ଶାଢ଼ୀ। ହଁ। ଦେଖୁନ୍। ବାକି ଏଥିରେ ଦୁଇ ପିସ୍ ଆଭେଲେବଲ ଅଛି। ଆଚ୍ଛା, ଦୁଇ ପିସ୍। ଦୁଇ ପିସ୍ ଆଭେଲେବଲ ଅଛି। ବହୁତ ଡିମାଣ୍ଡ ଅଛି ଏଇ ଶାଢ଼ୀଟା। ଲେକିନ୍ ପୁରେଇ ବି ନାଇଁ ପାର। ପୁରେଇ ନାଇଁ ପାରବାର୍। ଆଉ ଭିଡ଼ିଓ ରାଉଣ୍ଡ ଅନ୍ ବି ସରି ଯାଉଛେ। ହଁ। ଆଉ ଭିଡ଼ିଓ ଘଣ୍ଟେ ହେଲେ କି ବି ସରି ଯାଉଛି। ସରି ଯାଉଛି। ସରି ଯାଉଛି। ଆଚ୍ଛା, ଆଚ୍ଛା। ଦେଖବାର୍ ଲୋକ୍ ବହୁତ ଅଛନ୍ ନା ଏଥିରେ। ଦେଖୁନ୍, ଦେଖୁନ୍। ଏଇଟା ଗୋଟେ ଦେଖୁନ୍, 5000 ଟଙ୍କାର। 5000 ଟଙ୍କାର କଲେକ୍ସନ ଦେଖୁନ୍, କେନ୍ତା ଲାଗୁଛେ। ଏଇଟା ଗୋଟେ ଦେଖୁନ୍। ହଁ, ଦେଖୁନ୍। ଶାଢ଼ୀ କଲେକ୍ସନ କମ୍ ଆଉ ଘିନବାର୍ ଲୋକ୍ ବେଶୀ। ବେଶୀ ହେଇଯାଇଛନ୍। ତ ଆପଣମାନେ ଟିକେ ଜଲଦି ଜଲଦି ନେବାକେ ଚେଷ୍ଟା କରବେ, ଯେନ୍ଟା ଆପଣମାନଙ୍କୁ ଭଲ୍ ଲାଗୁଛେ। ବିଲକୁଲ ବି ରହେବାର୍ ନାଇଁ, ଭିଡ଼ିଓରେ ଦେଖୁନ୍ ସାର୍, ସରି ଯାଉଛେ। ଦେଖୁନ୍। ଏଇଟା ଦେଖୁନ୍, ଏଇଟା ବି 5000 ଟଙ୍କା। 5000 ଟଙ୍କା। ଠିକ୍। ଆମର୍ ସାଙ୍ଗେ ଯୁଡ଼ି ହେଇକି ରହୁନ୍, ବହୁତ ଖାସ୍ ଖାସ୍ କଲେକ୍ସନ ମାନେ ଆପଣମାନେ ଦେଖିପାରବେ। ଏଇଟା ଗୋଟେ। ହଁ, ଦେଖିପାରୁଛନ୍? ଏଇଟା ବି 5000 ଟଙ୍କା। 5000 ଟଙ୍କା। ଦେଖୁନ୍, ପୁରା ସାଇନିଂ କଲେକ୍ସନ, ପୁରା ପାଟ ଲେଖେ ଆପଣମାନଙ୍କୁ ଫିଲ୍ ହେବା। ଫିଲ୍ ହେବା ପୁରା। ଏଇଟା ଗୋଟେ ଦେଖୁନ୍, 4400 ଟଙ୍କାରେ। ବ୍ଲାଉଜ ପିସ୍ ନା ଆସେ। ଏଥି ବ୍ଲାଉଜ ପିସ୍ ନାଇଁ ଆସେ। ଫୁଲ୍ ସପ୍ଟା କଲେକ୍ସନ ଦେଖୁନ୍। ଫୁଲ୍ ସପ୍ଟା କଲେକ୍ସନ। ଏଟା ତାର ଆଁଚଲ। ଦେଖୁନ୍, ପୁରା ଲୁକ୍ ଦେଖୁନ୍, ପୁରା ଇ କିସମେ ଆସବା। ଧଡ଼ିଟା ଆପଣମାନେ ଦେଖିପାରଲେ। ତ ଇଟା କେତେ ବୋଇଲେ କି ପାସନିଲି? 4400 ଟଙ୍କା। 4400। ଠିକ୍। ଦେଖୁନ୍, ଶାଗୁଆରେ ଲାଲ, ଇଟା ବି ସାଇନିଂ ରହେବା। ଇଟା ପରଭା ଶାଢ଼ୀ। ପରଭା ଶାଢ଼ୀ, ଦେଖୁନ୍, ବହୁତ ଡିମାଣ୍ଡିଂ କଲେକ୍ସନ ହେ। ଏଟା ତାର ଆଁଚଲ। ଆଁଚଲଟା ଦେଖଲା, ବଡି ସାଇଡଟା ବି ଦେଖିଦେମା। 4400 ଟଙ୍କା ରହେ। 4400। ଠିକ୍, 4400 ଗଲା। ଏଟା ଖାସ୍ କଲେକ୍ସନ ବି ଦେଖମା। ତାର ପହଲା ଏଟା ଦେଖେଇ ଦଉଛୁ ଆମେ। କଟନ ପାଟ ଦୁଇ ତିନିଟା ଅଛି। ଯେଟା କି ମାନେ କଟନ ପାଟ ଭେରାଇଟି ବି ଅଛି ଆମର ପାଖେ। ଆମେ ପ୍ରାୟ କଟନ ପାଟ ଭେରାଇଟି ଆମେ ଦେଖି ନାଇଁ ପାରୁ ତ। ଆଚ୍ଛା। ଏଟା ଗୋଟେ ଦେଖୁନ୍ କଲେକ୍ସନ। ଦେଖୁନ୍। ପୁରା ନୂଆ। ପୁରା ନୂଆ। ସିଙ୍ଗଲ ଧଡ଼ିରେ ମାଂସ ନା କହୁଛନ୍? ପୁରା ନୂଆ ଆଇছে ଦେଖୁନ୍। ଏ ଦେଖୁନ୍। ସିଙ୍ଗଲ ଧଡ଼ିରେ ଆପଣମାନେ ଏଇଟା କଟନ ପାଟ ଦେଖୁଛନ୍। ଦେଖୁନ୍ ତାର ଆଁଚଲ। ଅରିଜିନାଲ ପାଟ କଟନ କି ମିକ୍ସ ପାଟ କଟନ? ଏଟା ଅରିଜିନାଲ ପାଟ କଟନ ହେ। ମାନେ ଏଟା ଡ୍ରାଏ ୱାଶ ହେବା ଏଇଟା? ଏଟା ନା, ଇଜି ୱାଶ ହେବା। ଇଜି ୱାଶ ହେବା? ହଁ, ଇଜି ୱାଶ ରେ ଅଛି। ଏଟା ଦେଖୁନ୍, ଖାସ୍ ପୁରା କେତେ କାମ ହେଇଛେ ଦେଖୁନ୍। ଆଚ୍ଛା। ଧୀରେ କେତେ କାମ। ମସ୍ତ ଲାଗଲା। ଆପଣଙ୍କୁ ପଡ଼ିବ 6800 ଟଙ୍କାରେ। 6800। ଦେଖିପାରୁଛନ୍ ସେ ବଡି ବାନ୍ଧ କାମ ହେଇଛେ, ପଟା ପଟା ଲେଖାଏଁ ଡିଜାଇନ ରହୁଛେ। ନୂଆ ଭେରାଇଟି ଗୁଟେ ଦେଖାଲେ। ଦେଖମା କଟନ ପାଟର ଆଉ କାଣା କଲେକ୍ସନ ରହୁଛେ। ଇଟା ବି, ଇଟା ଡବଲ ଧଡ଼ିରେ ଆଏବା। ହଁ। ଦେଖୁନ୍, ଆପଣମାନେ ସିଙ୍ଗଲ ଧଡ଼ିରେ ଚାହେବେ, ସିଙ୍ଗଲ ଧଡ଼ିରେ ନେବେ, ଡବଲ ଧଡ଼ିରେ ଚାହେବେ, ଡବଲ ଧଡ଼ିରେ ନେବେ। ଦେଖୁନ୍, କଲର କମ୍ବିନେସନ। ମାତ୍ର 7000 ଟଙ୍କା। ଆଚ୍ଛା, 7000 ରେଞ୍ଜରେ ଆସୁଛେ ନି କେଁ? ଠିକ୍। ତାର କଲର କମ୍ବିନେସନ। ଏ ଦେଖୁନ୍, କଲର କମ୍ବିନେସନ ମାନେ ସେମ୍ ରେଞ୍ଜରେ ହେବା? ସେମ୍ ରେଞ୍ଜରେ ହେବା। ଆଚ୍ଛା। ଏଟା ମାତ୍ର 7000 ଟଙ୍କାର ସବୁଟା। କଟନ ପାଟ ଏଟା। କଟନ ପାଟ। ଠିକ୍। ଆପଣ ଯେନ୍ଟା ଦରକାର, ଆପଣ ମତେ ଖାଲି ସ୍କ୍ରିନଶଟ ମାରି କରି, ଟିକ୍ ମାରି କରି ପଠେଇଦେବେ। ହଁ। ଆମେ ଜାନି ପକାମୁ କେନ୍ଟା ଦରକାର। କେନ୍ଟା ଦରକାର ଅଛି। ହଁ। ଫୁଲ୍ ଫଟୋ ତାକୁ ମିଳିଯିବା। ଆର ବାକି ଏନ୍ତା ଛଅ ଧଡ଼ି ମାନେ ବି ଆସବା। ଆଚ୍ଛା, ଛଅ ଧଡ଼ି ବି? ଡବଲ ଧଡ଼ି, ଛଅ ଧଡ଼ି ସବୁ ରହସି, ଡବଲ ଧଡ଼ି କଲେକ୍ସନ। ବେଶୀ କରି ନାଇଁ ଦେଖୁ ଆମେ କହୁଁ ତ। ଏଟା ଛଅ ଧଡ଼ି କଲେକ୍ସନ। ଦେଖୁନ୍। ଛଅ ଧଡ଼ି କଲେକ୍ସନ ଦେଖୁନ୍। ଏଟା ତାର ଆଞ୍ଚଲ। ଦେଖି ପାରୁଛନ୍? ଏଟା ତାର ଫୁଲ୍ ବଡି। ଏଟା ଫୁଲ୍ ବଡି। ଆଉନ୍ ସରି ଆସି। ଆଚ୍ଛା। ବାକି ଆଜି ଷ୍ଟକ୍ ଅଛେ, କାହିଁକି କି ଆଜି ସକାଲୁ ସକାଲୁ ବନଉଛେ ନା। ହେଥିଲାଗି ଷ୍ଟକ୍ ଅଛେ। ଷ୍ଟକ୍ ଅଛେ ନି କେଁ? ହଁ। ଆଚ୍ଛା। ଏଟା 7200 ଟଙ୍କା। 7200। 7200। ହଁ। ଏଟାର ଦେଖୁନ୍, କଲର ମାନେ ବି ଏନ୍ତା ଦେବେ ବେଲେ ଦେଖୁନ୍, ରେଡ୍ କଲର, ପିଙ୍କ କଲର। ଆଚ୍ଛା। ତାର ବାଦ ଇ ଛଅ ଧଡ଼ି ବି ଆସବା ଦେଖୁନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ପୁରା ସବୁ ଛଅ ଧଡ଼ି। ଏ 7200ରେ? ସବୁ 7200। ଆଚ୍ଛା, 7200ରେ ଭେରାଇଟି ଦେଖୁନ୍। ଇ ସବୁ ଏନ୍ତା ଏନ୍ତା କଲର ମାନେ, ଏନ୍ତା ଡିଜାଇନ ମାନେ ରହେସି। ଆପଣମାନେ ଦୂରୁ ଦେଖଲେ ଭାବୁଥିବେ ଇଟା ମାନେ ପାଟ ଏ। ଲେକିନ୍ ପାଟ ଲେଖେ ନି, ସମ୍ବଲପୁରୀ ଶାଢ଼ୀ ଏଇଟା। ସମ୍ବଲପୁରୀ ଶାଢ଼ୀ ଏ। ଦେଖୁନ୍, ତ ଆପଣମାନେ ସବୁ କଲେକ୍ସନ ଦେଖି ପାରୁଛନ୍, ଆମର ସାଙ୍ଗେ ଜୁଡ଼ି ହେଇକି ରହୁନ୍, ବହୁତ ସୁନ୍ଦର ସୁନ୍ଦର କଲେକ୍ସନ କଭର କର୍ମା। ତାର ବାଦ ଆମର ପାଖେ ପାଟ କଲେକ୍ସନ ଦେଖୁନ୍ ବହୁତ ଅଛେ। ଇଥ ବି ଦେଖାବାର ଅଛେ। ବାକି ପାଟ କଲେକ୍ସନ ଦେଖୁନ୍, ଅରିଜିନାଲ ପାଟ। ପୁରା ଅନଲିମିଟେଡ ରହୁଛେ ନି କେଁ? ହଁ, ମିକ୍ସ ପାଟ କଲେକ୍ସନ ବି ବହୁତ ହେଇଗଲାନ ଦେଖୁନ୍। ଆଚ୍ଛା। ଆପଣଙ୍କୁ ଯେନ୍ତା କହିଥିଲି, ପାଟ କଲେକ୍ସନ ବଢ଼ାମୁ ଯେନ୍ତା ବଢ଼େଇ ଦଉ। ଆଚ୍ଛା, ଆଚ୍ଛା। ବଢ଼ା ହେଇଛେ, ଆପଣ ଘରକେ ଭିଜିଟ କରୁନ୍। ବହୁତ ସାରା ଷ୍ଟକ୍ ବଢ଼ାଲେନ। ବହୁତ ସାରା ଷ୍ଟକ୍ ବଢ଼ା ହେଲାନ। ଦେଖୁନ୍। ପୁରା ଲେଟେଷ୍ଟ ଆଉ ଖାସ୍ କଲେକ୍ସନ। ଦେଖୁନ୍, ଆପଣମାନଙ୍କର ଲାଗି ପୁରା ନୂଆ ଲୁକ୍‌ରେ କଲେକ୍ସନ ଦେଖୁନ୍, ବହୁତ ସୁନ୍ଦର ଲାଗବା, ସମସ୍ତଙ୍କୁ ମାନବା। ଆପଣମାନେ ଦେଖି ପାରୁଛନ୍। ବିଲକୁଲ ବି ହାତ ଛଡ଼ା ନାଇଁ କରୁନ୍ ଇ ସବୁ ଭେରାଇଟି। ଏଇ ସବୁ ଭେରାଇଟି ଆପଣ ସାମନାରେ ଦେଖବେ, ଆଉ କପଡ଼ା ଛିବେ ଏନ୍ତା ବରାବର, କପଡ଼ା ଛିସନ୍ ଯେନ୍ତା, ହଁ। ଦେଖସନ୍ ଯେନ୍ତା, ହଁ। କପଡ଼ା ଛିବେ କେତେ ଫାଇନ୍ ଲାଗବା ନା, ଆପଣ ନିଜେ ଜାନି ପାରବେ। ନିଜେ ଜାନି ପାରବେ। କେତେ ସାଫ କାମ ନା, ବହୁତ ବଢ଼ିଆ କାମ। ଯେନ୍ ଡବଲ ଧଡ଼ି, ଛଅ ଧଡ଼ି, ଏ ସବୁଟା ସବ୍ ପିନ୍ଧେ। ଆଚ୍ଛା, ସବ୍ ଡିମାଣ୍ଡ କରେ ସିଙ୍ଗଲ ଧଡ଼ିରେ ଦେଖ ଦାଦା, ସିଙ୍ଗଲ ଧଡ଼ିରେ ଦେଖ। ଆଚ୍ଛା। ସିଙ୍ଗଲ ଧଡ଼ିରେ ଖାସ୍ କରି। ଫାଇନାଲ ପ୍ରାଇସଟା କହୁନ୍। ଏଟା 7200 ଟଙ୍କା। 7200। ଚଲୋ ଫିର୍ ଠିକ୍ ହେ। ଦେଖମା। ପୁରା ଇ ଗୁଟା ଥାପି କଲେକ୍ସନ। ଗୁଟା ଥାପି କଲେକ୍ସନ ଦେଖ। ଦେଖୁନ୍। ଏ ଦେଖୁନ୍, ଧଡ଼ି ଦେଖୁନ୍। ତାର ଧଡ଼ି ଦେଖୁନ୍। ଇହାଦେ ଆପଣମାନଙ୍କର ବହୁତ ସାରା ଡିମାଣ୍ଡ ରହୁଛେ କି ସିଙ୍ଗଲ ଧଡ଼ି ଉପରେ କଲେକ୍ସନ ଆନୁନ୍। ଦେଖି ପାରୁଛନ୍ କାମ କେନ୍ତା ରହୁଛେ। ୱାଓ, ଆଞ୍ଚଲ ଦେଖୁନ୍, ଆଞ୍ଚଲ ଦେଖୁନ୍, ଦେଖଲେ? ଏଟା ବାଘ ହେ, ଦେଖୁନ୍। ଆଚ୍ଛା। ଏଟା ବାଘ ହେ। ସିଂହ ବୋଲ। ସିଂହ, ସରି, ସିଂହ। ବାଘ, ସିଂହ ସମାନ ହେ। ସିଂହ ପୁରା କେତେ ବଢ଼ିଆ କାମ, ପୁରା ଏକ ଏକ ସିଂହ ଦିଖୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ବଢ଼ିଆ, ବଡି ସାଇଡଟା ଦେଖିଦେମା। ତାର ବଡି ସାଇଡ ଦେଖୁନ୍। ଦେଖୁନ୍, ଡିଟେଲରେ ଆପଣମାନେ ଦେଖିଲେ ଜାନି ପାରବେ। ଏଟା କୋଣାର୍କ ଡିଜାଇନରେ ହେଇଛେ। ଏଟାର ଦାମ ବି ପଡ଼ିଯିବା 7200 ଟଙ୍କା। 7200। ଦେଖୁନ୍, ଫୁଲ୍ ୱାର୍କ କଲେକ୍ସନ। ଦେଖି ପାରୁଛନ୍ କେତେ ଛୋଟ ଛୋଟ କାମ ରହୁଛେ। ଦେଖୁନ୍। ଏଟା ବି ଖାସ୍ କଲେକ୍ସନ। କେନ୍ସି ଠାନେ ଦେଖି ନାଇଁ ଥିବେ ଇ ସବୁ ଭେରାଇଟି, ଦେଖୁନ୍। 7200 ଟଙ୍କା। 7200। ଦେଖୁନ୍, ଆପଣମାନେ ନେବେ, 7200 ଟଙ୍କା ଲାଗବା। ଆର୍ ଦେଖମା, ୱାଓ, ପୁରା ବାଛି ବାଛି ରଖିଛନ୍ କିନ୍ତୁ ମାନବାକେ ପଡ଼ବା। ତ ଆପଣମାନେ ଏତଲକ୍ ଲାଇକ୍ କଲେ କି ନାଇଁ କଲେ ଯେ କି ଜାନେ, ଲାଇକ୍ ଟେ କରି ନଉନ୍, ପଛେ ନା ହେଲେ ପାସରି ନେବେ କଲେକ୍ସନ ଦେଖବାର ସୁରେ ସୁରେ। ଦେଖୁନ୍, ଡବଲ ଧଡ଼ିର ପୁରା ପ୍ରିମିୟମ କଲେକ୍ସନ ଦେଖୁନ୍, ଦେଖି ପାରୁଛନ୍ କୁଠି ଭିତରେ ସେଟା କାଣା? 8000 ଟଙ୍କା। 8000 ଟଙ୍କା, 8000 ଟଙ୍କା ରହେବା। ଦେଖୁନ୍ କଲେକ୍ସନ ଭେରାଇଟି। ଆର୍ ଇଟା ଗୁଟେ କେନ୍ତା କାମ ହେଇଛେ ଦେଖମା। ଆରେ ବାହ, ସଫ୍ଟା ଉପରେ। ଦେଖୁନ୍, ଇଟା ସୂତା ଧଡ଼ି, ପାଟ ଧଡ଼ି ହେ? ଏଟା ସିଲ୍କ ଧଡ଼ି। ହେଁ? ସିଲ୍କ ଧଡ଼ି। ପାଟ ଧଡ଼ି ନା? ପାଟ ଧଡ଼ି। ପାଟ ଧଡ଼ି ହେ। ପୁରା ଲାଇଟ୍ ପିଙ୍କରେ ଏଟା ଆଞ୍ଚଲ। ଦେଖୁନ୍। ଏଟା ତାର ଫୁଲ୍ ବଡି ଦେଖୁନ୍। ଇ ସବୁ କଲେକ୍ସନ ପାଇବାର ଲାଗି ଆପଣମାନକୁ ବଡ଼ ବଜାର କୁଷ୍ଟାପଡ଼ାକେ ଆସବାକେ ପଡ଼ବା। କୁଷ୍ଟାପଡ଼ାକେ ଆସବାର ପଡ଼ବା। ଆସଲା ବାଦ ବି ସୁମିତ ଭାଇ ଶାଢ଼ୀ ଦୁକାନକେ ଆସବେ ବେଲେ ହିଁ ମିଲବା ଇ ସବୁ। ଆଚ୍ଛା, ଆଚ୍ଛା। କୁଷ୍ଟାପଡ଼ାରେ ବହୁତ ସାରା ବେପାରୀ ଅଛନ୍, ହେଲେ ଇ ସବୁ କଲେକ୍ସନ ସୁମିତ ଭାଇନେ ହିଁ ମିଲବା। ଏଇଟା 8400 ଟଙ୍କା। 8400। ଦେଖୁନ୍ କଲେକ୍ସନ। ଏଇଟା ଗୋଟେ କଲେକ୍ସନ। ଦେଖୁନ୍, ଧଡ଼ିଟା ଦେଖି ପାରୁଛନ୍, ବହୁତ ସୁନ୍ଦର ବୁନା ରହୁଛେ। ଆଞ୍ଚଲଟା ତ ଯେତେ ତାରିଫ କଲେ ବି କମ୍ ହେ। ବଡି ସାଇଡଟା ବି କିଛି କମ୍ ନୁହେଁ ସେ। ଦେଖବେ କି ଆଁ ଫାଡ଼ି ନେବେ, ଦେଖୁନ୍। ଏଇଟା ପଡ଼ିଯିବା 7200 ଟଙ୍କା। 7200 ଟଙ୍କା। ଦେଖିଲେ, ଦେଖୁନ୍, ଏଇଟା ସାଇନିଂ କଲେକ୍ସନ। ଆପଣଙ୍କୁ ଡାର୍କ କଲରରେ ମିଲୁଛେ। ସାତ ଧଡ଼ି ଆସବା, 1, 2, 3, 4, 5, 6, 7। ସାତ ଧଡ଼ି, ସେଥି ଫେର୍ ଧଡ଼ି ସବଟା ପଡ଼ିଛେ। ହଁ। ଦେଖୁନ୍। ଏଟା ତାର ଆଞ୍ଚଲ। ହଁ। ଏଟା ତାର ଫୁଲ୍ ବଡି ଦେଖୁନ୍। ଫୁଲ୍ ବଡିଟା ଦେଖମା। ଆରେ ଦେଖୁନ୍। ଆପଣଙ୍କୁ ପଡ଼ିଯିବା 7500 ଟଙ୍କା। 7500। ଆଚ୍ଛା। ଏଇଟା ଗୋଟେ ଦେଖୁନ୍। Orange colour. Blouse ପିସ୍‌ରେ ୱାର୍କ ବାଲା। ଆଚ୍ଛା, ଇଥି ବ୍ଲାଉଜ ପିସ୍‌ରେ ୱାର୍କ ଆସବା। ହଁ। ଦେଖୁନ୍, ଇ ଶାଢ଼ୀରେ ବ୍ଲାଉଜ ପିସ୍‌ରେ ୱାର୍କ ଆସବା। ଏଇଟା ଦେଖୁନ୍, ତାର ଫୁଲ୍ ଗଜବ କଲର କମ୍ବିନେସନ ହେଇଛେ। ଏଇଟା ତାର ବ୍ଲାଉଜ ପିସ୍‌ର ୱାର୍କ। ୱାର୍କ। ବଢ଼ିଆ। କାମ ଦେଖଲା ବେଲେ ବହୁତ ହେଭି, ଦାମ ଦେଖଲା ବେଲେ ପୁରାପୁରି ଚିପ୍। Cheap, cheap. ଦେଖୁନ୍। ଆଉ ଏଇଟା ଆପଣଙ୍କୁ ପଡ଼ିଯିବା 9300 ଟଙ୍କା। 9300। ଟଙ୍କା ପଡ଼ିବା। ଠିକ୍, 9300 ଆପଣଙ୍କୁ ଲାଗବା। ପୁରା ଏଣ୍ଡ ତକ୍ ୱାଚ୍ କରୁନ୍, ବହୁତ ସ୍ପେଶାଲ କଲେକ୍ସନ ମାନେ ଅଛେ। ଏଇଟା ଦେଖୁନ୍, 7500 ଟଙ୍କା ପଡ଼ବା। 7500। ଦେଖୁନ୍, ଧଡ଼ି ଦେଖୁନ୍ ତାର। ଦେଖୁନ୍, ଆଉ ତାର ଆଞ୍ଚଲ ଦେଖୁନ୍। ତାର ଆଞ୍ଚଲ। ଏଇଟା ତାର ବ୍ଲାଉଜ ପିସ୍‌ରେ ଏନ୍ତା ୱାର୍କ। ୱାର୍କ ଆସବା ନି କେଁ? ବଡି ପାର୍ଟଟା ଆର୍ ଦେଖିଦେମା। ଆପଣଙ୍କର ଲାଗି ବହୁତ ସ୍ପେଶାଲ କଲେକ୍ସନ ହେ। ଦେଖୁନ୍। ଏଇଟା 7500 ଟଙ୍କା। 7500। 500। ଠିକ୍। ଏଇଟା ଦେଖୁନ୍। ପୁରାପୁରି ଖାସ୍ କଲେକ୍ସନ। ଆଉ ସାମନାରେ ଏନ୍ତା ଦେଖୁନ୍ ଯେ ଜାନି ପାରବେ ଧଡ଼ି। ଆଚ୍ଛା, ଆଚ୍ଛା, ଏଇଟା ପୁରାପୁରି ନୂଆ। ଆଚ୍ଛା, ଥ୍ରେଡିଂ ବି ନାଇଁ ବାହାରି। ପଛାଡ଼େ ଦେଖୁନ୍, ଆଗକେ ଦେଖୁନ୍। ପୁରା ସମାନ। ପୁରାପୁରି ସମାନ। ଥ୍ରେଡିଂ ବିଲକୁଲ ବି ବାହାରି ନାଇଁ। ଆଉ ଗୁଟେ ନୂଆ କଲରରେ କଲେକ୍ସନ ଦେଖୁନ୍। ମାର୍କେଟରେ କିଏ ପିନ୍ଧି ନାଇଁ ଥିବେ, ଦେଖୁନ୍। ଏଇଟା ଦେଖୁନ୍, ଏଇଟା ସିଂହ, ଏଇଟା ହାତୀ, ଏଇଟା ସିଂହ, ଏଇଟା ବାଘ, ବାଘ, ସିଂହ, ହାତୀ, ଯାଣା ବି କହିବେ, ମୟୂର, ହରିଣ, ସବୁ କାମ ଅଛି, ଉଟ, ହଁ, ଉଟ। ସବୁ କାମ ଅଛି, ଦେଖୁନ୍। ସବୁ। ସବୁ କାମ ଅଛି। ଆଚ୍ଛା, ଦେଖିପାରିଲେ? ଏଟାର ବ୍ଲାଉଜ ପିସ୍ ଦେଖୁନ୍, ୱାର୍କ ବି ଆସୁଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଶାଢ଼ୀର ଫୁଲ୍ ବଡି ଦେଖୁନ୍। ଦେଖୁନ୍, ଫୁଲ୍ ବଡି, ୱାଓ ମାଇ ଗଡ୍, ଖତରନାକ କଲେକ୍ସନଟା ହେଇଛେ। ଏଇଟା ମାତ୍ର 8600 ଟଙ୍କା। 8600 ଟଙ୍କା। ବଢ଼ିଆ। ଦେଖୁନ୍, ଇ କଲେକ୍ସନ। ଦେଖୁନ୍, ଇତାର ଧଡ଼ିଟା। ୱାଓ, ଫଲ୍ସ ଦିଆ ନାଇଁ ଲାଗେ। ମାନେ ଧଡ଼ି ଯେନ୍ କିସମେ କାମ ହେଇଛେ। ଦେଖୁନ୍। ତାର ବ୍ଲାଉଜ ପିସ୍‌ର ୱାର୍କ। ହଁ। ଏଇଟା ବି ପଡ଼ିଯିବା ଆପଣଙ୍କୁ 8000 ଟଙ୍କା। 8000। ହଁ, ସରି, 8300 ଟଙ୍କା ପଡ଼ବା। 8300। 300 ପଡ଼ବା। ଠିକ୍, 8300 ଟଙ୍କା ଲାଗବା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ପୁରା ଖାସ୍ କଲେକ୍ସନ। ଆଚ୍ଛା, ସବୁ ଖାସ୍ କଲେକ୍ସନ ଆଜି। ବାଉନିଲା ଲେଖେ ଗୁଟେ କଲେକ୍ସନ ନାଇଁ। ଦେଖୁନ୍। ଦେଖୁନ୍, ଆସିଗଲା ଆପଣମାନଙ୍କର ଲାଗି ସୁମିତ ଭାଇଙ୍କର ସରପ୍ରାଇଜିଂ କଲେକ୍ସନ। ଦେଖୁନ୍, ପୁରା ସକିଂ ହେଇଯିବେ ଆଜିର କଲେକ୍ସନ ମାନେ, ଆପଣମାନେ ଏଣ୍ଡ ତକ୍ ଦେଖିବେ ବେଲେ। ଏଇଟା ପଡ଼ିବା 7800 ଟଙ୍କା। 7800। ଦେଖୁନ୍। ପୁରା ଖାସ୍ ନୂଆ କଲେକ୍ସନ। ଆରେ ବାହ, କନସେପ୍ଟଟା ଲେକିନ୍ ମାନବାକେ ପଡ଼ବା, ବୁନକର ଆଜ୍ଞା କରି ବୁନିଛନ୍ କିନ୍ତୁ। ଗୁଟେ କନସେପ୍ଟ ପୁରା ଲାଷ୍ଟରେ ଦେଖାବୋ। ଆଚ୍ଛା। ଆଉ ବହୁତ ବଢ଼ିଆ ରହବା, ନାଇଁ ରହଲେ କହେବେ ମତେ। ଆଚ୍ଛା, ଦେଖମା। ଏଇଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଅଛି, ବଡି ପାର୍ଟଟା ଦେଖିଦେମା। ବଡି ଦେଖୁନ୍। ଆଚ୍ଛା, ଦେଖୁନ୍, ଗୁଲାପ ଫୁଲ, ହରିଣ, ପକ୍ଷୀ। ଆପଣଙ୍କୁ ପଡ଼ିଯିବା 7400 ଟଙ୍କା। 7400, ଠିକ୍। ପୁରା ମନ ଧ୍ୟାନ ଦେଇକିରି ଦେଖୁନ୍, ପୁରା ମନ ଧ୍ୟାନ ଦେଇକିରି, ବିଲକୁଲ ବି ଇଆଡ଼୍ ସିଆଡ଼୍ ନାଇଁ ଦେଖିବେ। ପୁରା ଲେଟେଷ୍ଟ। ଦେଖୁନ୍, ପୁରା ରାଜା ମହାରାଜା କଲେକ୍ସନ ଦେଖୁନ୍, ପୁରା ରାଜା ମହାରାଜା କଲେକ୍ସନ। ଆଞ୍ଚଲଟା ଦେଖୁନ୍। ଆଞ୍ଚଲ ଦେଖୁନ୍। ସାମନା ବାଟୁ ଦେଖୁନ୍, ବଢ଼େ ନି ବଢ଼େ ଗୋଟେ ବରଗଛଟେ ରହୁଛେ। ବରଗଛ, ଇ କାମ କରବା ଲାଗି ନା ବହୁତ ଟାଇମ ଲାଗସି, ବହୁତ। ଆଚ୍ଛା, କେତେ ଏତ୍କି ସାଫ କାମ ବନାବା ଲାଗି। ବହୁତ ଡିଟେଲରେ ୱାର୍କ ହେଇଛେ। ଏଟା ଆଞ୍ଚଲ ବ୍ଲାଉଜ ପିସ୍ ବି ଦେଇଛେ। ଏଟାର କେତେ ସାଇନ୍ କରିଛେ, ଆଞ୍ଚଲ ତ ଦେଖଲେ। ଏଟାର ସାଇନ୍। ଭାଇ ସାହେବ, ଦେଖୁନ୍, ଦିଲ ଖୁଶ କଲେକ୍ସନଟେ ଦେଖାଲେ। Thank you so much, ମସ୍ତ କଲେକ୍ସନଟେ ହେଇଛେ। ତାର ଆଞ୍ଚଲ ଦେଖଲେ ତ? ହଁ। ଆଞ୍ଚଲ ଦେଖିକରି ଖୁସି ହେଇଯିବା, ବଡି ପାର୍ଟଟା ତ ଛାଡ଼ୁନ୍। ଆପଣ ଖରାରେ ପିନ୍ଧବେ ବେଲେ ତ ଦୂରୁ ବି ଯେ ଦେଖବା ନା, କ୍ୟା ଶାଢ଼ୀଟେ ପିନ୍ଧଛ ବୋଲି କହେସନ୍। ୱାଓ। ମାଇଣ୍ଡରେ ଗୁଟେ ଆସି କ୍ୱେଶ୍ଚନ ମାର୍କ। ହଁ। କ୍ୟା ଶାଢ଼ୀଟେ ପିନ୍ଧଛ ଯେ ଏତ୍କି ବଢ଼ିଆ ଦିଖୁଛି? ହେନ୍ତା ମାଇଣ୍ଡରେ କ୍ୱେଶ୍ଚନ ମାର୍କ ଗୁଟେ। ପୁରା ପଇସା ଉସୁଲ ଭେରାଇଟି। ଏଇଟା ରେଟ୍ ପଡ଼ବା 8500। ହଁ। ଆଉ ଦେଖୁନ୍, ଯେତେ ବି କଲେକ୍ସନ ଦେଖା ହଉଛେ, ସବୁ ସିଙ୍ଗଲ ସିଙ୍ଗଲ ପିସ୍ କଲେକ୍ସନ ଦେଖା ହଉଛେ। ଆଚ୍ଛା। ସବୁ ସିଙ୍ଗଲ ସିଙ୍ଗଲ ପିସ୍। ସବୁ ସିଙ୍ଗଲ ପିସ୍। ଠିକ୍। ଆଉ ଇ ସବୁ କଲେକ୍ସନ ମାନେ ତୁରନ୍ତ ଭିଡିଓ ଦେଖୁନ୍, ତୁରନ୍ତ ଆସୁନ୍, ତୁରନ୍ତ ମିଲବା। ଆପଣ ହପ୍ତେ ପରେ ଆସବେ, କିଛି ବି ନାଇଁ ମିଲେ। କିଛି ନାଇଁ ମିଲେ, ସବୁ ସାଫା। 2-3 ଦିନରେ ସାଫା ହେଇଯାଉଛି। ସାଫା ହେଇଯାଉଛି। ହେଲେ ଆପଣ କହିଦଉଛେ, ଆଉ ସବୁ ଶାଢ଼ୀ ଗୁଟେ ଗୁଟେ ପିସ୍ ଆଉଛେ, ଆଉ ଦେଖବାର ମାନେ ବହୁତ ଲୋକ ଅଛନ୍। ହଁ, ଦେଖୁନ୍। ବହୁତ ଲୋକ ଆଉଛନ୍, ଇ ଶାଢ଼ୀ ନାଇଁ ରଖବାର ଭାଇ, ଦେଖେଇ ଦଉଛ, କହୁଛ, ଦେଖଉଛୁ, ଦେଖଉଛୁ, କାହା ଲାଗି? ଆପଣଙ୍କର ଲାଗି ଦେଖଉଛୁ। ଆପଣ ନେବେ ବୋଲେ। ଦେଖୁନ୍, ଯାହାକୁ ଯେନ୍ଟା ନେବାର ଅଛି, ଜଲଦି ଜଲଦି ନେବେ, ହେଲୁଆ ନାଇଁ ହେବେ। ହଁ। ଦେଖୁନ୍। ଏଟା ତାର ଫୁଲ୍ ବଡି ଦେଖୁନ୍। ଏଟା ପଡ଼ିଯିବା 6000 ଟଙ୍କା। 6000 ଟଙ୍କା। ଠିକ୍। ଏଟା କୋଣାର୍କ ଶାଢ଼ୀ, ସିଙ୍ଗଲ ଧଡ଼ି ଦେଖୁନ୍। ସିଙ୍ଗଲ ଧଡ଼ି ଭେରାଇଟି। ଆଚ୍ଛା। କୋଣାର୍କ ଆଇছে। ହଁ। ଏଟା ପଡ଼ିଯିବା ଆପଣଙ୍କୁ 7000 ଟଙ୍କା। 7000 ଟଙ୍କା, ଠିକ୍। ଏଟା ତାର ଫୁଲ୍ ବଡି ଦେଖୁନ୍। ଏ ଦେଖୁନ୍। ଏଟା ସିଙ୍ଗଲ ଧଡ଼ି 7000। ଆଉ ଦେଖମା। କୋଣାର୍କ ପ୍ୟାଟର୍ନ। କୋଣାର୍କ ପ୍ୟାଟର୍ନ। ଆଚ୍ଛା, ଏଟା ଗୁଟେ ଅଲଗ କଲରରେ ଗୁଟେ ଅଛେ। ଦେଖୁନ୍, ଧଡ଼ିଟା ତ ଦେଖି ପାରୁଛନ୍, ପିଓର ସୂତାରେ ପୁରା ଉଷାର ଧଡ଼ି ରହୁଛେ। ଏ ଦେଖୁନ୍, ବଡି କାମ ଦେଖୁନ୍, ପୁରା କୋଣାର୍କ ମନ୍ଦିର ୱାର୍କ ରହୁଛେ। ତାର ଆଞ୍ଚଲ। ଏଟା ବି ପଡ଼ିଯିବା ଆପଣଙ୍କୁ 7000 ଟଙ୍କା। 7000। 6000 ଟଙ୍କା ପଡ଼ିବ। ସରି, 6000। 6000 ଟଙ୍କା। 7000 ନାଇଁ ପଡ଼େ। 6000। ହେନ୍ତା ହେନ୍ତା ପ୍ୟାଟର୍ନରେ ଦେଖୁନ୍। ହଁ। ରାମା ଗ୍ରୀନରେ ଆଇଛେ, ତାର ଅରେଞ୍ଜ ଦେଖେଇଥିଲି, ରାମା ଗ୍ରୀନରେ ଆଇଛେ। ହଁ। ଏଟା ଡବଲ ଧଡ଼ିର ଦେଖୁନ୍, କୋଣାର୍କ ଡିଜାଇନ। ଆଚ୍ଛା, ଡବଲ ଧଡ଼ିରେ କୋଣାର୍କ ଡିଜାଇନ ଶାଢ଼ୀ। ଆରେ ବାହ! ଶାଢ଼ୀ କୋଣାର୍କ। ଦେଖୁନ୍, କେତେ ସୁନ୍ଦର କଲେକ୍ସନଟେ ହେଇଛେ। ତାର ଆଞ୍ଚଲ ଦେଖୁନ୍। ୱାଓ, ପୁରା କ୍ଲାସିକ ୱାର୍କ ଦେଖୁନ୍, ପୁରା କ୍ଲାସିକ ୱାର୍କ। 7600 ଟଙ୍କା। 7600। ଠିକ୍। ଦେଖମା, ଆଉ କେନ୍ କିସମର ଭେରାଇଟି ବାହାରିବା। କୋଣାର୍କ ଡିଜାଇନରେ। ଦେଖୁନ୍, କୋଣାର୍କ ଡିଜାଇନ, ଓ ଭାଇ, ପାଞ୍ଚ ଧଡ଼ି। ପାଞ୍ଚ ଧଡ଼ି, ହଁ। ପାଞ୍ଚ ଧଡ଼ି। ପାଞ୍ଚ ଧଡ଼ି, ଛଅ ଧଡ଼ି ନାଇଁ, ପାଞ୍ଚ ଧଡ଼ି। ପାଞ୍ଚ ଧଡ଼ି। ବଢ଼ିଆ, ବଢ଼ିଆ। ଦେଖୁନ୍ ପୁରା ଶାଢ଼ୀର ଲୁକ୍। ପାଟ ଫେଲ୍ ହେ, ପୁରା ଫେଲ୍ ହେ। ଦେଖୁନ୍, ଇତାର ସାମନେ ପାଟ କିଛି ନୁହେଁ। ପିଙ୍କ କଲରରେ ଅଛି। ଆଉ ମେହେନ୍ଦି କଲର ଆଞ୍ଚଲ ଅଛି। ଏଟା ମାତ୍ର ପଡ଼ିବ 7000 ଟଙ୍କା। 7000। ହଁ। ଠିକ୍, 7000 ଆସବା। ଆଉ ଦେଖୁନ୍। ଆଉ ଗୋଟେ କଲର ଆଭେଲେବଲ ଅଛି। ହଁ। ଯେନ୍ଟା କି ଏଇଟା ମେରୁନ୍ କଫି କଲର ଅଛି। ହଁ। କଫି ନାଇଁ, ଖଇରିଆ ଅଛି। ଖଇରିଆ। ଯୁଡ଼େ କଲର ଆଭେଲେବଲ ଅଛି। ଏଇଟା ଗୋଟେ ଦେଖୁନ୍। ଆରେ ବାହ, କଲେକ୍ସନ ଦେଖୁନ୍, ସୁମିତ ଭାଇ ସବୁ ବାଛି ବାଛି ଲାଷ୍ଟ ପଟିଆ ରଖିଛନ୍। ଏଣ୍ଡ ତକ୍ ଦେଖୁନ୍, ତାଜମହଲ ଡିଜାଇନରେ କଲେକ୍ସନ। ଓ ଭାଇ, ଗୁଟା ତାଜମହଲ ପୁରା ଥୁଇ ନେଇଛନ୍। ଏଟା ଯୁଡ଼େ କଲର ଆଭେଲେବଲ ଅଛି। ଯୁଡ଼େ କଲରରେ। 7200 ଟଙ୍କା ପଡ଼ବା। ଇ ଦୁଇଟା, ଗୁଟେ ଗୁଟେ? ହଁ। 7200। 7200 ପଡ଼ବା। ଠିକ୍। ଦେଖୁନ୍, ଇ କଲେକ୍ସନ ବିଲକୁଲ ଆଁଖ୍ ମିଟକି ନାଇଁ ପାରନ୍। ଦେଖି ପାରୁଛନ୍, ମିଲନରେ କେତେ ସୁନ୍ଦର କାମ ଦିଆହେଇଛେ। ଦେଖୁନ୍, ଆନିମଲ ଆଞ୍ଚଲ, ହାତୀ। ବ୍ଲାଉଜ ପିସ୍ ବି ଅଛି। ଦେଖୁନ୍, ବ୍ଲାଉଜ ପିସ୍ ବି ରହୁଛେ। ଆଉ ଦେଖି ପାରୁଛନ୍, ଗୋଟେ ଷ୍ଟାର ସପ୍ଟା ପଡ଼ିଛେ। ପୁରା ଶାଢ଼ୀର ଲୁକ୍ ଦେଖୁନ୍, ନର୍ତ୍ତକୀ ସାଙ୍ଗେ। ଆଉ ଏଇଟା 8000 ଟଙ୍କା ପଡ଼ବା। 8000 ଟଙ୍କା। ହଁ। ଠିକ୍। ଦେଖୁନ୍। ହଁ, ଦେଖୁନ୍, ଆର୍ ଗୁଟେ କଲେକ୍ସନ। ବିଲକୁଲ ଆଁଖ୍ ମିଟକି ନାଇଁ ପାରନ୍। ଦେଖି ପାରୁଛନ୍, କାମ କେନ୍ତା ରହୁଛେ। ଓ ଭାଇ, ପୁରା ଡ୍ରଇଂ କରଲା ଲେଖେ କାମ। କେତେ ବଢ଼ିଆ ଆଞ୍ଚଲ ହେଇଛେ। ଆଞ୍ଚଲଟା ଦେଖଲା, ବଡି ସାଇଡଟା ଦେଖିଦେମା। ଦେଖୁନ୍। ଏଟା ବି 9000 ଟଙ୍କା ପଡ଼ବା। 9000 ଟଙ୍କା। ଦେଖଲେ, ଏ ଦେଖୁନ୍। ଏଟା ଗୋଟେ ଦେଖୁନ୍ ତାର। ପୁରା ଲୁଭେଇ ଯିବେ ଇ କଲେକ୍ସନ ଦେଖଲା ପରେ। ଆଉ ଦୁସରା ଶାଢ଼ୀ ମନ୍ ନାଇଁ କରନ୍। ଦେଖୁନ୍, ଇ ଶାଢ଼ୀ ହିଁ ନେବେ ବୋଲେ ଆପଣମାନେ। ଏ ଦେଖୁନ୍ କଲେକ୍ସନ, ପୁରା ରଜାଡ଼ି ହାତୀ ଆଞ୍ଚଲ। ଆଚ୍ଛା। ଏଟା ତାର ଫୁଲ ବଡି ଦେଖୁନ୍। ଆର ଏଇଟା ବି 9000 ଟଙ୍କା ପଡ଼ବା। ସିଙ୍ଗଲ ପିସ୍ ହିଁ ଅଛେ। Single, single piece. 9000 ବୋଇଲେ ନି କେଁ? ହଁ। ଠିକ୍। ଏଟା ଗୋଟେ ଦେଖୁନ୍ କଲେକ୍ସନ। ଦେଖମା। ଆରେ ଏକ, ଦେଖୁନ୍। ଦୁଇ କଲର, ତିନ୍ କଲର। ଆଚ୍ଛା, ଆଚ୍ଛା, ଆଚ୍ଛା। ତିନିଟା ଆଭେଲେବଲ ଅଛି, ଏଟା 9000 ଟଙ୍କା ପଡ଼ବା। 9000। ହଁ, ଏଟାର ଆଞ୍ଚଲ। ଟିକେ ଭଲସେ ଦେଖେଇଦେବି ଶାଢ଼ୀ। ଦେଖୁନ୍, 9000 ରେଞ୍ଜରେ ଆପଣମାନେ ଇ ଶାଢ଼ୀଟା ପାଇଯିବେ। ତାର ଫୁଲ ବଡି ଦେଖୁନ୍। ଦେଖୁନ୍, 9000। ପୁରା 9000। ଷ୍ଟାର ସପ୍ଟା, ଏକ ନମ୍ବର କ୍ୱାଲିଟିର ଏଟା। ଆଚ୍ଛା, ସବୁ ଏକ ନମ୍ବର କ୍ୱାଲିଟିର। ଏଟା ଗୋଟେ ଦେଖୁନ୍। ମେହେନ୍ଦିରେ କାଣା? ମେରୁନ୍। ମେରୁନ୍ ଅଛି। ଆଚ୍ଛା, ୱାଓ। ଦେଖୁନ୍, ପୁରା ଭଲ୍ ଭାବେ, ପୁରା ଏଣ୍ଡ ତକ୍ ୱାଚ୍ କରୁନ୍। ବହୁତ ଖାସ୍ ଖାସ୍ କଲେକ୍ସନ ଆପଣମାନେ ପାଇପାରବେ। ଦେଖବେ, ଆର ଏଟା ତାର ଆଞ୍ଚଲ, ଏଟା ତାର ଫୁଲ ବଡି। ଦେଖୁନ୍। ଏଟା ଦେଖୁନ୍, ଏଟା 9500 ଟଙ୍କା ପଡ଼ବା। 9500। ହଁ। ଦେଖୁନ୍, ଆର୍ ଗୁଟେ ଭେରାଇଟି କାମ ଦେଖି ପାରୁଛନ୍, ପାଖୁ ଦେଖୁନ୍, ଆପଣମାନେ ଜାନି ପାରବେ। ଏଟା ତାର ଆଞ୍ଚଲ। ଆଚ୍ଛା, ସାଇନିଂ ବାଲା ଆଞ୍ଚଲ ହେ। ଏଟା ତାର ବ୍ଲାଉଜ ପିସ୍‌ରେ ୱାର୍କ। ୱାର୍କ। ଠିକ୍। ଦେଖମା, ଇତାର ବଡି ସାଇଡଟା। ଓ ଭାଇ, ଦେଖୁନ୍, ପୁରା ସ୍ଲୋ ମୋସନରେ। ଦେଖଲେ? ଆର ଇ ସବ୍ ଶାଢ଼ୀ ମାନେ ସବୁ ସିଙ୍ଗଲ ସିଙ୍ଗଲ ପିସ୍ ଆସି। ଆର ଯିଏ ନେବେ, ବହୁତ ଜଲଦି ଜଲଦି ଅର୍ଡର ଦଉନ୍ ଯେ ମିଲିଯିବା, ୟା ଫିର ଘରକେ ଭିଜିଟ କଲେ ମିଲିଯିବା। ଆଉ ଇ ଶାଢ଼ୀ କିଏ ଯଦି ଅର୍ଡର ଦେଇଥିଲେ, ଗଲା ଥର 8-10 ଜଣ ପଚରେଇଥିଲେ। ଆଚ୍ଛା। ସରି ଯାଇଥିଲା, ହେଇ ଦିନ ହିଁ ସରି ଯାଇଥିଲା, ସରି ଯାଇଥିଲା। ଦିନ ଛାଡ଼ିଥିଲେ। ହଁ। ବୋଇଲେ ଯାହାର ଯଦି ମୋର ତ ସୋର ନାଇଁ ହେବାର, କେତେ ଡେଲି 400-500 ମେସେଜ ଆଉଛି। ହଁ। ବୋଇଲେ ଯାହାର ବି ଅର୍ଡର ଅଛି, ଟିକେ ଧ୍ୟାନ ଦେଇକରି ଦେଖିଦେଲେ, ସାଙ୍ଗେ ସାଙ୍ଗେ ଅର୍ଡର କରିବେ, ଶାଢ଼ୀ ପାଇଯିବେ। ଗୁଟେ ପିସ୍ ଅଛି। ଗୁଟେ ପିସ୍ ଅଛି ନାଇଁ କି? ଠିକ୍, ଠିକ୍, ଠିକ୍। ଆଉ ଆପଣ ଯେନ୍ କଲ୍ ମାନେ କରୁଛନ୍, ପ୍ଲିଜ 10, 10:30 ବଜେ ପରେ କଲ୍ ନାଇଁ କରୁନ୍। ଯେନ୍ତା 1 ବଜେ କରିଦଉଛନ୍, କିଏ ଇ ବାପ ରେ ବାପ। ହେନ୍ତା କଲ୍ ନାଇଁ କରୁନ୍, ପ୍ଲିଜ। ଆଚ୍ଛା, ଆଚ୍ଛା। 10 ବଜେ ପରେ ଲାଷ୍ଟ 10:30 ତକ୍ କରୁନ୍, ତାର ବାଦ ଆଉ ନାଇଁ କରୁନ୍। ହଁ। ସକାଲୁ ପଛେ କରୁନ୍, ହଁ। 6, 6:30, 7 ବଜେ ପରେ କରୁନ୍। ଲେକିନ୍ 10 ବଜେ ପରେ ରାତିର ନାଇଁ କରୁନ୍, ପ୍ଲିଜ, କଲ୍ ମାନେ। ଠିକ୍, ଠିକ୍। ଦେଖୁନ୍। ଏଟା ଗୋଟେ ଦେଖୁନ୍, ଷ୍ଟାର ସପ୍ଟା ଡିଜାଇନ। ହଁ, ହଁ। ତାର ଦେଖୁନ୍। ଆଞ୍ଚଲ। ଆଚ୍ଛା। ଦେଖୁନ୍, ବ୍ଲାଉଜ ପିସ୍। ଇ ସବୁ କଲେକ୍ସନ ସିଙ୍ଗଲ ରହେବା ନି କେଁ? ହଁ, ଏଟା ବ୍ଲାଉଜ ପିସ୍‌ର ୱାର୍କ। ହଁ। ଦେଖୁନ୍। ଏଟା ତାର ଫୁଲ ବଡି। ଯାହାକୁ ଯେନ୍ଟା ନେବାର ଅଛେ ଫଟାଫଟ ନେବେ। ଦେଖୁନ୍, ଇ କଲେକ୍ସନ କେନୁ ଥିଲା, ଇ କଲେକ୍ସନ କିଏ ନେ? ଦେଖୁନ୍, ବାହାରି କରି ଆସିଛେ। ପୁରା ଦେଖୁନ୍, ପୁରା ଖାସ୍ କଲେକ୍ସନ। ଏଟା ଦେଖୁନ୍ ତାର ଆଞ୍ଚଲ। ହଁ, ହଁ, ହଁ। ଦେଖି ପାରୁଛନ୍? ଆରେ ବାହ, ପୁରା ଏଣ୍ଟିକ୍ ପିସ୍ କଲେକ୍ସନଟେ ଦେଖିଛନ୍। ଏଟା ମାତ୍ର 12,000 ଟଙ୍କାରେ ମିଲବା। ଆଉ ଏତ୍କି ବଢ଼ିଆ ବଢ଼ିଆ କଲେକ୍ସନ ପ୍ରାୟ ନାଇଁ ମିଲେ ଆପଣଙ୍କୁ। ନାଇଁ ମିଲେ। ମିଲେ ବି ନାଇଁ ମିଲେ ହେନ୍ତା। 12,000 ଦେଖୁନ୍, 12,000ରେ ଖୁଜଲେ ବି କାହିଁ ନାଇଁ ମିଲେ। ଆପଣମାନେ ଇ କଲେକ୍ସନ ଯଦି ଚାହୁଁଛନ୍, ଦେଖୁନ୍ କେତେ ସୁନ୍ଦର କଲେକ୍ସନ। ଏକ, ଚାର୍, ଚାର୍, ତିନ୍, ସାତଟା କି ଆଠଟା ଧଡ଼ି ପଡ଼ିଛି। ଏଟା ଦେଖୁନ୍ ତାର ଆଞ୍ଚଲ। ହଁ। ଏଟା ତାର ବ୍ଲାଉଜ ପିସ୍‌ର ୱାର୍କ। ଆଚ୍ଛା, ପୁରା ବ୍ରାଇଡାଲ କଲେକ୍ସନ ହେ। ପୁରା ବ୍ରାଇଡାଲ କଲେକ୍ସନ। ପୁରା ବ୍ରାଇଡାଲ କଲେକ୍ସନ। ଏଟା ତାର ଫୁଲ ବଡି ଦେଖୁନ୍। ଦେଖୁନ୍, ପୁରା ଶାଢ଼ୀର ଲୁକ୍। ଏଟା ବନେ କଷ୍ଟ ପଡ଼ବା ହୋ ଏଟା? ଏଟା ବି ପଡ଼ିବା 12,000 ଟଙ୍କା। 12,000। ଦେଖୁନ୍। ଦେଖୁନ୍, ପୁରା ସୁମିତ ଭାଇନୁ ନେବେ 12,000, ବାକି ଦୁସରା ଠାନୁ କେତେ ପଡ଼ବା? I don't know. ଦୁସରା ଜାଗାରେ ମିଲେ ନାଇଁ ଶାଢ଼ୀ। ମିଲେ ହିଁ ନାଇଁ। ନାଇଁ। ଦେଖୁନ୍, ମିଲନ କଲେକ୍ସନ। ଡ୍ରାଗନ ଶାଢ଼ୀ ଦେଖୁନ୍। ଡ୍ରାଗନ ଶାଢ଼ୀ, କାଁ ବୋଇଲେ? ଡ୍ରାଗନ ଶାଢ଼ୀ। ଡ୍ରାଗନ ଶାଢ଼ୀ। ହଁ। ଡ୍ରାଗନ କିନ ଅଛେ? ବ୍ଲାଉଜ ଦେଖୁନ୍, ତାର ନାଁ ହେ ଡ୍ରାଗନ। ହଁ, ଆଚ୍ଛା, ଆଚ୍ଛା। ଆର୍ ଭଲସେ ଧ୍ୟାନ ସେ ଦେଖଲେ ଏଟା ଡ୍ରାଗନ ପ୍ୟାଟର୍ନ ହେଇଛେ। ଆଚ୍ଛା, ତ ଭଲସେ ଦେଖମା। Dragon pattern. ଓ ହୋ ହୋ, ମୁଇଁ ବୋଲୁଥିଲି ସେଟା ଗୁଟେ ଲତା ହେ। ନାଇଁ, ନାଇଁ। ଦେଖୁନ୍, ଡ୍ରାଗନ ସମ୍ବଲପୁରୀ ଶାଢ଼ୀ ଏଟା ଗୁଟେ। ଏଟା ପଡ଼ିଯିବା 12,500 ଟଙ୍କା। 12,500। ଆଉ ଏଟା ଫାର୍ଷ୍ଟ ଟାଇମ୍ ଦେଖବାକେ ମିଲଲା ଡ୍ରାଗନ ପ୍ୟାଟର୍ନ ସମ୍ବଲପୁରୀ ଶାଢ଼ୀ। ଆଉ ଗୋଟେ ଖାସ୍ କଲେକ୍ସନ ଯେନ୍ଟା କହୁଥିଲି, ଗୋଟେ ଲାଷ୍ଟ କଲେକ୍ସନ ଦେଖୁନ୍। ଆଚ୍ଛା, ଆଚ୍ଛା। ଏଟା କାଣା? ଧ୍ୟାନ ସେ ଦେଖବେ ବୋଇଲେ ଜାନି ପାରବେ। ଆଚ୍ଛା। ଏଟା ବାଦଲ ହେ। ଆଚ୍ଛା। ଏଟା ବର୍ଷା ହଉଛେ। ହଁ, କନସେପ୍ଟ ଟିକେ ଭଲସେ ବୁଝୁନ୍। ଏଟା ବାଦଲ ହେ, ଏଟା ବର୍ଷା ହଉଛେ, ଗଛ ଅଛେ, ଏଟା ପାନିରେ ଡଙ୍ଗା ଚାଲିଛେ ଦେଖୁନ୍। ଆଚ୍ଛା, ଆଚ୍ଛା। ଡଙ୍ଗା ଚାଲିଛେ ନି, ଇଆଡ଼େ ମାଛ ମାନେ ବି ପୁରା ଦିଶୁଛେ। ହଁ, ଦେଖୁନ୍। ଏ ବାବରେ, ଗଛ ତଲେ ଫେର ବଗ। ଘର ବି ଅଛେ, ଦେଖୁନ୍। ଘର ବି ଅଛେ। ସେଟା ପାହାଡ଼। କନସେପ୍ଟ ଆଞ୍ଚଲ ଦେଖୁନ୍, କନସେପ୍ଟ କେନ୍ତା କରା ହେଇଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଭାଇ, ଆଞ୍ଚଲ ଦେଖୁନ୍। ଦେଖୁନ୍। ଏଥି ଆପଣ ସିଙ୍ଗଲ ଦେଖିଥିଲେ ନା? ହଁ। ଆପଣ ଏଥି ସିଙ୍ଗଲ ଦେଖିଥିଲେ, ଆଉ ଗୋଟେ ଶାଢ଼ୀରେ ସିଙ୍ଗଲ ପ୍ୟାଟର୍ନ ଏଇଟା ସାର୍। ଡବଲ ଅଛି। ଦେଖୁନ୍, ପୁରା ଆୱାର୍ଡ ୱିନିଂ କଲେକ୍ସନ। ଆଉ କେତେ ବଡ଼ ଆଞ୍ଚଲ ଦେଖୁନ୍। ବାବା ରେ ବାବା। ପୁରା। ଆପଣଙ୍କୁ ପଡ଼ିବା ପୁରାପୁରି 9000 ଟଙ୍କା। ଆରେ ବାବରେ, 9000? ମୁଇଁ ତ ବେଶୀ କହେବା କାଏଁ ବୋଲି ଭାବୁଥିଲି। ନାଇଁ, ନାଇଁ, ଯେନ୍ତା କାମ ଏନ୍ତା ଶାଢ଼ୀ। ଆଚ୍ଛା, ଦେଖୁନ୍। ତାର ଫୁଲ ବଡି। ପୁରା ଆୱାର୍ଡ ୱିନିଂ କଲେକ୍ସନ ଦେଖି ପାରୁଛନ୍। ପଡ଼ିଯିବା ଆପଣଙ୍କୁ 9000 ଟଙ୍କା। ହଁ। ଆମର ତ ଆମର ଆଡ୍ରେସ ଫାଡ୍ରେସ ସବୁ ଜାଣିଛନ୍। ଆଉ ଅନଲାଇନ ସୁବିଧା ବି ଅଛେ। ଆପଣ ଅନଲାଇନ ମଗାବାର ଚାହୁଁଛନ୍, ଅନଲାଇନ ମଗାବେ। ହଁ। ଆଉ ଘରକେ ଭିଜିଟ କରବେ, ବହୁତ ବଢ଼ିଆ ହେବା। ବହୁତ ବଢ଼ିଆ ରହେବା। ରହିଲି ସୁମିତ ଭାଇ। ଆଚ୍ଛା।